ଯେ ନା ଗୋ ମାମୁଁ, କେଭେ ନାଇଁ କାଲେ ନାଇଁ ପିଲା। ଏତ୍କି ନିଶା ରାତି ମତେ କିଏ ଗୁଟେ ସଜନୀ ବୋଲି ଡାକୁଛନ୍? ଏ ମା, କେନୁ ଗୁଟେ କନ୍ୟାଟେ ଆଇଛନ୍। ସତେ ଗୋ ମାମୁଁ। ଓହୋ! ଇ ମା, ଇଟା କେନ୍ତା ହେଲା? ଏଥର? ଆରେ ସଜନୀ ସଜନୀ ବୋଲି କିଏ ଡାକ୍ ଦେଲା ରେ? ଆରେ ହାୟ ରେ ମୋ ରାତିର ବେଲା। ଆଚ୍ଛା। ଆଗୋ ମାମୁଁ। ଆରେ ସଜନୀ ସଜନୀ ବୋଲି କିଏ ଡାକ୍ ଦେଲା? ସଜନୀ ସଜନୀ ବୋଲି କିଏ ଡାକ୍ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ରେ ମୋର୍ ଛୁଏଲା। ଆରେ ମରା ଲାଗଲା ବେଲକେ ପକେଇ ଦେସ ତାଲା ରେ। ରସାଲି କସି ଅଏଲା, କିଏ ରେ ତୁଇ ଆସିଛୁ ରାତିର ବେଲା? ଏତେ ରାତି କାଇଁ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ରେ ତୁଇ ସଜନୀ ବୋଲି ଡାକୁଛୁ? ଏ ନନ୍ଦ ପୁଅ ଶ୍ରୀପତି ପଠେଇଛେ ଏତ୍କି ରାତି, ମୋର୍ ଶ୍ରୀମତୀ ଲୋ ପଠେଇଛନ୍ ଏତ୍କି ରାତି। ଆର୍ ରସେଇ ଫସେଇ କହେସେ ରସିକ ପିଲା, ରସେଇ ଫସେଇ କହେସେ ରସିକ ପିଲା ମା, ନେଖୁନେ ନେଖୁନେ ତାଲା, କିଏ ରେ ତୁଇ ଆସିଛୁ ରାତିର ବେଲା? ମାମୁଁ ଗୋ, ଆମର୍ ଘରକେ କିଏ ଆଇଛନ୍ ଯେ? ଯ କହିଦେବ। ତମର୍ ନାଁ କାଏନା? ତମେ କେନୁ ଆଇଛ? ଆର୍ କାହାର ଘରର୍ ବୋଲବ ଯ? ଆଗୋ ଭାଞ୍ଜି। କାଁ ବୋଇଲ ଗୋ ମାମୁଁ? ଯେ ତମେ କେନୁ ଆଇଛ? ଯେ ମାମୁଁ ଗୋ। ତମର ନାଁ କାଣା? ଆମେ ଗୋପପୁରୁ ଆସିଛୁ। ଗୋପପୁରୁ? ନା ଗୋ ମାମୁଁ, ମୋର୍ ମକରକେ କହେବ, ତୁମେ ଯେନ୍ କୁତା ଛୁଆ ଛୁଆ ବେଲେ ସାଙ୍ଗ ନି ହଉଥିଲ, ତୁମର ସେ ଗୋପପୁରର ଦୂତୀ ମକର ଆସିଛନ୍। ଆର୍ କେତେବେଲୁ ତୁମର ବାର ଶୁନେ, କେତେବେଲୁ ତୁମର ଇଣ୍ଟିଜାରରେ ଅଛନ୍ ବଲବ, ଆର୍ ମୋର୍ ମକରକେ କହିଦେବ ଯ। ଆଗୋ ସେ ତମର ଗୋପପୁରର ସେ ତମର ଦୂତୀ ମକର ଛୁଆ ଛୁଆ ବେଲେ ଯେନ୍ ସାଙ୍ଗ। ମାମୁଁ ଗୋ, ମୋର୍ ଗୋପପୁରର ଦୂତୀ ମକର ଏତ୍କି ନିଶା ରାତି କାହିଁ ଆଇବେ ଗୋ ମାମୁଁ? କାହିଁ ଆଇବେ ବୋଇଲ? ହଁ। କାଁ କରବ ରେ ମା, ସୁଭଦ୍ରା ଇ ପଇସା ନି ପଡଲା କିନି। ହଁ। ବୋଇଲେ ଘରର ଚାଉଲ ଚୁରାଲେ ତମର ମକର। ବୋଇଲେ ଧରା ପଡିଗଲେ। ଧରା ଯେନ୍ତା ପଡଲେ ତମର ସେ ଏର୍ରା ମକର ନି ଦି ଜଣ ଖାକେ ଦି ତିନି ଠେକରି ତୋର। ପିଟିଲେ। ସତେ? ହଁ, ହଁ। ଯେ ଗୋଡ଼ ହାତ ଭାଙ୍ଗିଛନ୍ କି ହେନ୍ତେ? ନାଇଁ, ନାଇଁ, ଗୁଡ଼ ହାତ କେନ୍ତା ନି ଭାଙ୍ଗଲା ଯେ ଭଲ ହେଲା। ଏ ବା, ଚୁନ୍ନିଟା ଗୁଟିଏ। ହଁ। ନେଇ, ବଡ଼ା ଚୁନ୍ନି ଗୋ, ବଡ଼ା ସେନ୍ତା ଖାରିଟା ଗୁଟେ, ଛି। ଏ ବା, ନି କହ ନା। ଆଘର ପ୍ରକୃତି ନେଇ ଯିବା। ଆଘ ଗୋ ମାମୁଁ। ହେନ୍ତା ଚାଉଲ ଦିଟା ଯଦି ଆମେ ରଖିଥିମୁ ନି କେ ବାଟେ। ହଁ, ହଁ। ବା ଗୋ, ଯାହାର ବାଟୁ ହେଲେ ବି ମା, ଚାଉଲ ତ ଚାଉଲ ଗୋ ମାମୁଁ। ହଁ। ହେ ଅଏଁଠା ମୁଢ଼ି ଯୁଡ଼େ ବି ଥୁଇ ଦେଇଥିଲେ ଖାଇ ଦଉଥିଲେ, ହେନ୍ତାଟା ଆଗରୁ ହେନ୍ତାଟା। ଯେ ନା ଲୋ ମକର। ଆଗୋ ମାମୁଁ। ହେନ୍ତା ହେଲେ କେତେବେଲେ ତକ୍ ଦୁଆରେ ଠିଆ କରିଥିମା? ଚାଲ ଦେଖି ଯିମା। ଚାଲ ପୁତା। ଆଗୋ ଧରି ଦୂତୀ କର ନାଇଁ ନିଜ ପୁର ମକର ରେ ମକର। ଆଗୋ ଧରି ଦୂତୀ କର ନାଇଁ ନିଜ ପୁର ମକର ଲୋ ମକର। କି ମନ୍ତେ ବିଜେ କର ମୋର ପୁରରେ ମକର। ଯେ ନା ହୋ ମକର। ଓ, ଓ। ରେ କାଲିନି, ଏତ୍କି ସକାଳ ପୁଆ ପୁଆ କେନ୍ତା ପଲେଇ ଆଇଲ ବୋଲୁଛେ। ଯେ ନାଲୋ ମକର, ଇମା ଦୁତି କା ବୋଲେ, ଶୁଣ ରେ ସହି। କାଣା ଲୋ? ଗୁପତ କଥା ଏ କହିବେ ମୁଇଁ। ଏ, ଏ, ରହ, ରହ, ରହ। ଗୁପତ କଥା। ଆହା। ଏ ମାମୁଁ ଗୋ, ଏ ଉଠ ରେ। କେ ଚୌକିଟେ ନେଇ, ଖଟ୍ଟେ ନେଇ, ଛୁଚା ତଲେ ବସେଇ ଦେଲେ, ଦେଖୁଛ? ଇଏ ମା, ଏଡ଼କି ବଡ଼ ଚେୟାର ଗୁଟେ ଦେମି, ଆଉ ଦେଖ ଗୋ ମାମୁଁ। ଇଟା ନୂଆ କମ୍ପାନୀ। ଇଟା ହଉଛେ ଶିବ କମ୍ପାନୀ ନି ଗୋ ମାମୁଁ। ହଁ। ଇଟା ନୂଆ ନୂଆ ନା ଗୋ ବାହାରିଛେ। ଇଟା ଇ କଣ୍ଟାମାଲରେ ଖୁଲିଛେ। ଏ, ବସ ଆର୍ କଲେ କଲେ କହେବ, ଆମ ନିନି ରିସ୍ମିଟା, ଜାନିଛ ତ? ସତେ? ମା ଗୋ, ବୁଝନି, ପୁରା ଯେନ୍ଟା ନିକେ ମନ୍ ଭିତରେ ଭାବଲେ ସେଟା ନ। ରହ ତ ରେ, ଗଜା ବସି ଆମେ। ଚିହ୍ନାଲୋ ମକର, ଇମା ଦୁତି କା ବଇଲେ ଶୁଣ ରେ ସହି। ଗୁପତ କଥା ଏ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମର ଠାରେ ତାଙ୍କର ବଳିଛି ମନ। ଆରେ ନନ୍ଦ ସୁତ ସଙ୍ଗେ ରଙ୍ଗେ, ଆରେ ନନ୍ଦ ସୁତ ସଙ୍ଗେ ଲୋ ରଙ୍ଗେ। ରାଧିକେ ଲୋ ପୂର୍ବ ଭାଗ୍ୟ ଥିଲା ତୁମର ଲୋ। ରେ ନା ରେ, ଭାଇ, ଭାଇ, ଲାଜ ନି ଲାଗବା। ଇମା ରାଧିକା ବଇଲେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର ଗାଁ ଶିଖିଲୁ। ଆ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଇମା ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାଙ୍କ ନାମେ କହିଲେ ବହୁଲ ଆଗୋ ନ ଜାଣି ନ ଶୁଣି ମୋର୍ କାହ୍ନୁ କହିଥିଲୁ। ଆରେ ମକର ଲୋ, ମନେ ତ ନାଇଁ କଲୁ ବିଚାର। ଯେ ନାଲୋ ମକର। କାଣା ଲୋ, କାଣା, କାଣା? ଭଞ୍ଜା ତମକେ କାଣା ଗୁଟେ ଦେଇଛନ୍ ଜାନିଛ? ଆଗୋ ମାମା, ଇମା ରାଧିକା ବଇଲେ ଖଇ ଖଇ, କାଣା ଦେଇଛ ସା ଧରିକି ଭାଗ ହେ। ଇମା ରାଧିକା ବଇଲେ ପଳାରେ ତୁତି। ଆର୍ ଦେଖି ତୋର ରୀତି ଲାଗେ ଏମିତି। ଇମା ପର ପୁରୁଷ ବିଷ ପରି। ପର ପ୍ରୀତି ପାଇଁ ସେ ଅଲ୍ୟା ନାରୀ ପଡ଼ି ହୋଇଲେ ବାସା। ଆଗୋ ଦେଇଗଲୁ କଥା ତି ରଖିଗଲୁ ବ୍ୟଥା। ଆଗୋ ଦେଇଗଲୁ କଥା ତି ରଖିଗଲୁ ବ୍ୟଥା। ଆର୍ ସଜନୀ ଲୋ, ମନେ ତ ନାଇଁ କଲୁ ବିଚାର। ପୁରା ଏନ୍ତା ଦେମି ଯେ ଛାନ୍ ହେଇଯିବ। ମାମୁଁ ଗୋ, ମାମି କେତେ ଭଲଟେ ବୋଲୁଥିଲି ଗୋ ମାମୁଁ। ମାମୁଁ ଗୋ, ଓ, ଖୋ, ଖୋ, ମୋର ସତୀ, ମୋର ପାର୍ବତୀ, ନେଇ କହନ ପର୍ଚା ସତୀଟା ରେ। ନାଇଁ ରେ ଭାଇ, କି ତୋର ଏନ୍ତାଟା। ଦେଖ ତ ଗୋ, ସେ ଯମୁନା କୂଲେ ଇ ଭାଇ ଖାଇ ଆଁଖ ମାରି ଦେଇଛେ ମୋର୍ ପିଲାକେ, ଆର୍ ମୋର୍ ପିଲା ବରା ଜଖା ହେଇଗଲା କେ। ଏଗୋ। ଇନ ସତୀଟା, ପାର୍ବତୀଟା। ଚାଲି ବୋଲୁ ସେ ସୁଜିକେ। ତୋର୍ ପୁଅ ଜାଣେ କଣାଟେ। ହଏ ରେ ଭାଇ କେ, ମୁଇଁ ଯେନ୍ତା ହେଲି ବୋଲେ କି ଭଲ୍ ହେ। ତୁଇ କେନ୍ତା ସେ ରେ ଭାଇ କେ, ଛାରିଟା, ରାଣୀଟା, 12 ଘର, 13 ଘରର ଅଡ଼ାଲାଟା, ଇ ଭାଇ କେ ରାଣୀ ମାଝି ଛୁଆ ଜନମ କରିଛେ, ମତେ କହୁଛେ, ହଏ ରେ ଭାଇ କେ, ଅଚଲି। ଏ ଦେଖ, ମାଗୋ, କେଲ୍ ଆଲୋକ, କେଲ୍ କା ଆଲୋକର ପାଖେ ଜିନଷଟେ ଛାଡ଼ିକିରି ପଲେଇଥିଲା, କହେମି? କହେମି? କହି। ହେ ଯେନ୍ ତଲେ, ଝକା ଝକ। ହେ ଯେନ୍ ତଲେ ପକେଇଥିଲ, ହଗୋ, ଏ ସୀମା, ନେବୁଆ ଯେନ୍ ବଏଲେ, ଯେନ୍ ସ୍କୁଲରେ ଯେନ୍ ପକେଇଥିଲ, ହେଟା ବି କହିଦେମି, ନନି ଆସୁ କହିଦେବେ। ଆଗୋ ହଁ ମାମୁ, ଇ ଭାଇ ଖାଇ ମତେ କେତେ କଥା କହୁଛେ। ହଁ, ହଁ। ମାମୁ ଗୋ, ଇମାନଙ୍କୁ କହ ପଲାବେ, ନାଇଁ ହେଲେ କୁଚ୍ କୁଚ୍ ଚାକରି ମାରିଦେମୁ ଆଜକା। ଇମାନେ? ହଏ, ମତେ ଏନ୍ତା କଥା ଭଲ୍ ନି ଲାଗେ। ଆରେ କାଏଁ କଥା କହୁଛୁ ରେ ଦୂତୀ? ଆରେ ଲାଜ ନାଇଁ ଲାଗେ ତତେ ରେ। ମା ଗୋ, ମୁଇଁ ତ ପିନ୍ଧିଛେଁ, ଆର୍ ସରମ ନାଇଁ ଲାଗେ ତତେ ରେ। ସେ କଲା କାହ୍ନୁ ମାଇ ବୋଲସନ୍ ମତେ। ହାୟ ରେ ଭାଇ କାଇ, ସେ ପିଲା ତ ମାଇ ବୋଲସନ୍ ମତେ। ସେ କଲା କାହ୍ନୁ ତମକେ ସତେ ମାଝି ବୋଲସନ୍ ତ। ତତେ କହୁଛ ମାହାଜି ବସନ୍ କି ନି ଗୋ? ମାହାଜି ବସନ୍। କାଏଁ କଥା କହୁଛୁ ଦୂତୀ, ଲାଜ ନାଇଁ ଲାଗେ ତତେ ରେ, ସରମ ନାଇଁ ଲାଗେ ତତେ ଗା, ସରମ ନାଇଁ ଲାଗେ ତତେ ରେ। ସେ ପିଲା ତ ମାଇ ବୋଲସି ମତେ, ଏ ବହୁ ଚୁରି କଲା କାହ୍ନୁ ମାଇ ବୋଲସନ୍ ମତେ। ନନ୍ଦ ପିଲା ମାଇ ବୋଲସନ୍ ମତେ, ରେ ଭାଇ କାଇ କଲା କାହ୍ନୁ ମାଇ ବୋଲସନ୍ ମତେ। ଉଣ୍ଡେ ଉଣ୍ଡେ ଦମା ନନି। ଏ କଥା କହୁଥିସି ରେ ଦୂତୀ, କଥା କହି ଜାନୁ ଗା। ଇ ଜମକେ ତ ଡର ଟିକେ ନାଇଁ ଗା। କଥା କହୁଥିସି ରେ ଦୂତୀ, କଥା କହି ଜାନୁ ଗା। ଇ ଜମକେ ତ ଡର ଟିକେ ନାଇଁ ଗା। କାଏଁ କଥା କହୁଛୁ ଦୂତୀ, କାଏଁ କଥା କହୁଛୁ ଦୂତୀ, ଲାଜ ନାଇଁ ଲାଗେ ତତେ ରେ, ସରମ ନାଇଁ ଲାଗେ ତତେ ଗା। କଲା କାହ୍ନୁ ମାଇ ବୋଲସନ୍ ମତେ, ରେ ବହୁ ଚୁରି, କଲା କାହ୍ନୁ ମାଇ ବୋଲସନ୍ ମତେ। ସୁରୁ ପିଲା ମାଇ ବୋଲସନ୍ ମତେ, ରେ ବହୁ ଚୁରି, ନନ୍ଦ ପିଲା ମାଇ, ନନ୍ଦ ପିଲା, ନନ୍ଦ ପିଲା ମାଇ, ମାଇ, ମାଇ ବୋଲସନ୍ ମତେ। ମାମୁ ଗୋ, ହେ ପିଲାକେ ମୁଇଁ ଭଞ୍ଜା ବୋଲସି, ଇ ଭାଇକେ ମୋର୍ ଭଞ୍ଜା ନାତି କେନ୍ତା କଥା କହୁଛେ। ଯେ ତମର କେତେକର ଭଞ୍ଜା? ମୋର୍ ନିଜର ଭଞ୍ଜା। ତମର ନାଇଁ କଟାଟା? ହଁ। ତମର ତେଲ ପିସାଟା? ହଁ। ତମର ଜଙ୍କିଟାଟା? ହଁ। ନା ରେ ଗଦା ମଇସା, ହେଟା ଖାଲି କହଲୁ, ଖାଲି ଜନମ କଲାଟା ନା କହଲୁ, କାଁ ହେଲା ଯେ? ମାମୁ ଗୋ, ଇ ଭାଇକେ କହ, ନି ହେଲେ ଆଜ୍ ମାରିଦେମୁ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗା ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଏ ସଜନୀ, ଏ ଯ ଲୋ, ବାବୁକେ କହିଦେବ, ତମର ମାଇ କହିଛନ୍, ଆର୍ ତମର ମାଇ ଘରକେ ଯ ବଲବ। ଯେ ନା ଲୋ ମକର, ତୁମେ ବିଲକୁଲ ନାଇଁ ଯ। ମୁଇଁ ବିଲକୁଲ ନାଇଁ ଯାଏ ଲୋ। ସେ ପିଲା ମରିଯିବେ, ତମକେ ଭଲ ଲାଗବା? ମରିଗଲେ ମରିଯାଉ। ସେ ପିଲା ବିଷ ଖାଇଦେବେ, ଭଲ ଲାଗବା? ବିଷ ଖାଇଲେ ଖାଇଯାଉ। ମାଇ ମାଇ ବୋଲି ଖଟେ ଲଟକି ଗଲେନ, ଖଟ କାଟି ଦେଲେନ, ଝାଡ଼ା ଯାଇ ନି ପାରବା, ଏକ କରି ନାଇଁ ପାରବା। ତମକେ ଭଲ ଲାଗବା? ସେ ଯେନ୍ତା ହେଲେ ବି ହେଉ, ଆମେ ନାଇଁ। ଏ ଭାଇ ଖାଇ ମାନେ ଭଞ୍ଜା ବଛରା ମରି ଗଲେ। ଏ, ଏ ମା ଗୋ, ଭାଇ ଖାଇ ହେଲା। ଏ ଭଞ୍ଜା ବଛରା ମରି ଗଲେ। କାଁ ଭଞ୍ଜା ବଛରା ରେ? ତମକେ ପାପ ଲାଗବା? ଲାଗୁ ନାଇଁ। ମା ହେନ୍ତା ନା ଭଞ୍ଜା ବଛରା। ଓଏ, ଆମେ ଗଙ୍ଗା ଜଳରେ ଘିଚି ହେମୁ ଯେ ପାପ ଧୁଇ ହେମୁ। ମା ଗୋ, ଏତ୍କି କଥା, ଏତ୍କି କଥା। ଧନ୍ୟ ମୁଇଁ ଶୁନଛେଁ। କୁକୁରା ଖାଇବ ଗଞ୍ଜା ଆର୍ ଘଏତା କରବ ଭଞ୍ଜା। କାଁ ହେବା, ଆଡଜଷ୍ଟ କରିଦେବ। ଦିନେ ବେଲେ ନା ଗୋ, କେନ୍ ସରବାଟା ଯେ ସରିଯିବା। ଏ ମୁଁ କାଣା କହେଲା ସୋର ପାଇଲ? କୁକୁଡ଼ା ଖାଇବ ଗଞ୍ଜା, ଘଏତା କରବ ଭଞ୍ଜା କଲା। ମାର ଇଟାକେ, ଛାଡ଼ ନି। ଖାଇ ଖାଇ ଏ କପଟ କରି ମତେ। ଇଟା ଫେର୍ କାଣା ଦେଲୁ ରେ, ରିଞ୍ଜିଆନ ଭାଇ ଖାଇ? ତ ଜାନେ ନାଇଁ। ଅ କି ଆ ବି ନାଇଁ ଜାନେ। ଏ ବା। ଏ ନନୀ, ଇଟା ହେ ପିଲାର ହାତ ଲେଖା ହେ ଲୋ, ଜାନି ପାରୁଛ? ଏ ମା ଗୋ, କାଣା ଲେଖିଛନ୍ ଜାନିଛ? ମାଇ ଗୋ, ଆଗୋ ମାଇ, ତମକୁ ମୁଇଁ ବହୁତ ଭଲ ପାଏସି। ମୁଇଁ ତୁମର ଭଞ୍ଜା କୃଷ୍ଣ, ଜାନି ପାରଲ ଗୋ? ଜାନି ପାରଲ କି ନି? ତୁମେ ଯମୁନାକେ ଆସୁଥିଲା ବେଲେ ମୁଇଁ କଦମ ତଲେ ଯେନ୍ ବସିଥିସି, ଖୋ ଗଜା ବୈଶାର ପିଲା ନେ ହାଲକା ସିଆ ହେଇଥିଲା। ସୋର କର, ମାଇ ସୋର କର। ମାଇ, ରାଧା ମାଇ, ଲଭ୍ you. ଚୁମା ଯେନ୍ ଦେଉଥିଲି, ସୋର କର, ହଁ, ସୋର କର। କାଁ ହେଲା? ସେ ପିଲା ତ ଦଉଥିଲେ। ଛି ଗୋ। ଦେଇଥିଲି ବୋଇଲେ ଯେ କାଣାଟେ ଅସୁବିଧା ହେଇଗଲା? ଛି, ଭାଇ ଖାଇ, ତୋର ଛୁଚଣା ନେ କୁଚି। ଏ ବା ମଲି ରେ। ହେଟା ଖାଇ ପିଇ କରି। ମା ଗୋ, ମତେ କେଭେ ଚୁମା ଦେଇଛେ ରେ ମା ହେ ପିଲା? ଇ ଭାଇ ଖାଇ, ଇ ଭାଇ ଖାଇ ଲେଖିଛେ ସବୁ। ଏ ମା, କାକରା ଲେଖି ଦେଇଛନ୍, କାକରା ଲେଖି ଦେଇଛନ୍। ଏ ବା, ମତେ ପରେ ଚୁମା ଦେଇଥିଲା ହେ ପିଲା। କାଁ ବଏଲୁ? ନନୀ। ଆଁ? ଦୁର୍ଗୁଟା ତେ ଟେକି ନେମି, ନି ଜାନବା। ବନେ କରି ଚାପେଇ ଦେମା। ଆ, ପାଇଟେ କରା। ଆ ତ ରେ ଭାଇ ରତନା। ଆ, ଇଟାକେ ଧର୍ମା। କର ପାଇ କର। ଏ କପଟ କରି ମତେ ଭାଇକେ ନେବୁ ବୁଲାଇ କିରେ ନେବୁ ବୁଲାଇ। କପଟ, ମାମୁକ କପଟ, ଦେଖ କପଟ କରି ମତେ। ଦୂତୀ ଚତୁରୀ। କପଟିଆ କାହ୍ନୁ ମୋର କପଟ ନାସିଲେ। କିଏ ନେ ଚିହ୍ନିଛେ ନନ୍ଦ ପିଲାକୁ କଲା କାଣିକେ। କପଟ, ଦେଖ ତ କପଟ, ମାମୁଁ କପଟ କରି ମତେ। ଏ ଯୋ କହିଦେବ, ତମର ମାଇ କହିଛନ୍ ଜଲଦି ଯ ବଲବ। ଏନ୍ତା ବଲବ, 5 ମିନିଟ ଭିତରେ ତମର ମାଇ ଘରକେ ଯିବ ତ ଚାଲ, ନେହେଲେ ପଳ ବଲବ। ତମେ 5 ମିନିଟ, ଯଦି 6 ମିନିଟ ହେଲା ବୋଲେ ଆମର ଦୁଆର ବନ୍ଦ ହେ। ଦୂତିକା ବଇଲେ ଯାଉଛି ମୁଇଁ। ମୋ ବୋଲ ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଭାଇ ମାନେ ପସ୍ତାବ। ଇବା ଶୁଣି ରାଧିକା ନ ଦେଲେ ଉତ୍ତର। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁଛେ କର ଘିଚିବ ବୁଢ଼ା। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦେଖିଣ ଯଶୋଦା ସୁତ, ଆର୍ ପଚାରନ୍ତି ସହି କି ବୋଇଲା ରହି। ଆଗୋ ପଚାରନ୍ତି ସହି କି ବୋଇଲା ରହି। ଦୂତିକା ଗୋ ରାଧା କିସ ଦେଲା ସମାଚାର। ଆଗୋ ଦୂତୀ, ତମେ ଏକଲା ଆସଲ, ମୋର୍ ମାଇ କାହିଁ ଗଲେ ସେ? ସଖା, ଦୂତୀ ଏକଲା ଆସଲେ, ମାଇ କାହିଁ ଗଲେ? କେ ଜାନେ ବୁଆ, କେନ୍ତା ହାକି କେତେ ସାମାନ ଖାକେ, ଏ ବୁଆ ନି କହନ, ହେତେଇ, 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 ହେତେଇ କେନ୍ତା ମାଗୁଥିଲେ ଦୂତୀ। ହଁ, ବେଶୀ ବି ସକାଳ ପେଗଲା ଦୂତୀକେ ପାଖକେ ଯାଉ। ହଁ। କାଁ କରୁଛ ଏନେ ଗୋ? ଆଗୋ ଦୂତୀ। ଓ। କାଁ ବୋଇଲେ ମୋର୍ ମାଇ ଗୋ? ତୁମର ମାଇ ନେଇ କନ ତମକେ ଆର୍ ଯେନ୍ ତିଲପି ଆର୍ ଅରସା ଆର୍ ମାଲପୁଆ ଯେନ୍ ପଠେଇ ଦେଇଛନ୍। ମୋର୍ ମାଇ ଘରେ କେତେ ଭଲ୍ ଜାନିଛ? ମୁଇଁ ବୋଇଲି, ଖଟୁ ତୁମର ପିଲା ନେଇ ଉଠବାର୍ ନ, ମାଇ ମାଇ ବୋଲି ଝଡ଼ି ଗଲେ ନ ଯେନ୍ତା ବୋଇଲି। ଇଏ ମା ସତେ କାଁ ବୋଇଲେ, ଖାଇବେ ପିଇବେ ବୋଇଲେ, ଦହି ମହି କରିବି ଖୁରେ ଦେଇଛନ୍, ଆର୍ ପିଠା ମଡ଼ା କର କହ ନାଇଁ ନ। ମୁଇଁ ତ ଖାଇଦେଲି ଯେ, ଖାଇଦେଲି ଯେ, ଖାଇଦେଲି ଯେ, ନା ଗୋ ମାମୁଁ। ଖାଇ ନାଇଁ ପାରିଲି, ବାଟେ ଝାଡ଼ା ହେତେ ଲାଗିଛେ। ହଁ। ଯେ ଦିଅ ତନେ ଦିଅ। ବାବୁ ଗୋ। ହଁ, ହଁ। ତୁମର ସେ ମାଉସୀ ଆର୍ ତୁମର ମାଇ କରି ମତେ କେତେ ଅପମାନ ଦେଲେ ସେ ଗୋପପୁରେ, କେତେ ହଡହଡା କରି ପିଟଲେ, ହଁ। କେତେ ମତେ କେଚକେଚା କଲେ ଜାନିଛ ସୁନା। ଆଗୋ, ହେନ୍ତା ଲୋକ ନାଇଁ ସେ, ତମେ କାଣା ଗୋଟେ କରିଥିବ। କଥା କହେସ। କାଣା ଗୋଟେ କରିଥିବ ତମେ। ଏ ଦେଖ, ଯେନ୍ ପାରାଲିସିସ୍ ହେଇଥିଲା ଗୋଡ଼, କେତେ କଷ୍ଟ ମତେ ଭଲ୍ କରିଥିଲ। ହଏ। ଆର୍ ଟିକେ ଟିକେ ବାଡ଼ି ଧରି ଧରି ନାଇଁ ଚାଲୁଥିଲି। ସେ ତୁମର ମାଉସୀ ଲାତ୍କେ ଲାତ୍, ବିଧାକେ ବିଧା ନେଇ କହନ ପୁରା ଘେଁସରି ଗଲା। ପଜାଡ଼ା ପିଟି ଦେ ଫୁଲି ଦେଇଛେ ଦେଖ। ପୁରା ମୋର୍ ପଜାଡ଼ା ଫାଲେ ବି ନାଇଁ ନ, ତୁମର ସେ ମାଉସୀ ନେଇ ଯାଇଛେ ଗୋ। ଠିକ୍ ଅଛେ ଦୂତୀ, ଆର୍ କାଁ କାଁ ବୋଇଲେ? ଆର୍ କାଁ ବୋଇଲେ? ହଏ। ତୁମର ମାଇ କହିଛନ୍, ସେ ବାବୁ ଯଦି ମତେ ଭଲ୍ ପାଉଛନ୍, ବାବୁକେ କହିଦେବ ଯେ, ନିଜେ ତାକର୍ ମାମୁଁ ଘରକେ ସେମାନେ ଆଇବାର୍ ଲାଗି ଡରୁଛନ୍ ଯେ ତମକେ ପଠେଇଛନ୍ ସଖୀ। ଲାଜ ଲାଗ୍ସି ନି ବୋଲସି ତ। 28ଟା ତାଲା ପଡ଼ିଛେ, ଆର୍ ସେ ତାଲା ଖୁଲବେ ଆର୍ ଆଇବେ ବୋଲିକରି ତୁମର ମାଇ କହିଛନ୍। ବାବୁ ଗୋ, ଆର୍ ତୁମେ କାଣା କାଣା ଦେମି ବୋଲିଥିଲ ଯେ, ମତେ ଦିଅ। ଆ? ସେ କାଣା କାଣା ଆନି ଦେମି ବୋଲିଥିଲ ଯେ ଗୋ, ଦିଅ, ଯିମି ନ, ଟାଇମ୍ ହେଲାନ, ମୋର୍ ବସ୍ ନି ମିଲେ, ଗୁଟେ ନ ବସ୍। ଆଗ ଯ, ପଠେଇଦେମି ଯ। ତୁମେ ଦେମି ବସ ବୁଆ, ନେଇ ଦିଅ, ମୁଇଁ ଜାନିଛେଁ ତମକେ। ଆଜି ପାଟନାଗଡ଼ ଦେମି। ତମକେ ଯେ ନେଇ ଚିହ୍ନି, ସେ ତ ଗଲା, କହ ନାଇଁ ନା। ଯେ ବିନା କାମରେ କିଏ ତମକେ ଦାମ ଦେବା ଗୋ? ଇଆଡ଼େ ଆସ। ଆଗୋ ବବା, ତୁମେ ଚାଷଟେ କରସ ଯେ, ସେ ଧାନ ଫଲଲେ ଯେ ସେ ମାହାଜି ମାନକେ ଭୁତି ପଇସା ଦେସ କାଏଁ ଗୋ? ମୁଇଁ ତ ଭୁତି କରିଛେଁ। ତମେ ତ ତ ପଇସା ଆଗୋ, ଡୁଲିକେ ଗଲ, ଆରି ହିଟି ପଡ଼ବ, ପଲେଇ ଆବ, ପଇସା ଦେବ। ତମେ ମତେ ପହ୍ଲା ରୁଆଇ କରାଲ, ପହ୍ଲା ରୁଇଲି। ତୁମର ଧାନ ବକି ଧଇଲା, କି ପାନ୍ ନେଇ ହେଲା, କି ଧାନ ମାରି ମରିଗଲା, ମୋର କାଁ ଫାଟଲା? ମୋର ଭୁତି ମତେ ଦେବ। ହଁ, ତ ଏତେ କାଁ ସୁଲବାର? ପଠେଇଦେମି ଯ। ନାଇଁ ହୁଏ, ମୁଇଁ ଧରମି ଆର୍ ଯିମି। ବୋଝା ବସିଆ, ମୋର ଛୁଆ ମାନକେ ଛାଡ଼ି କରି ଅଛନ୍ ଦେ। ବାବୁରେ ମହେଶ୍ୱର, ଏ ଦୂତୀକେ ଦେଇଦେ ତାଙ୍କର ସାମାନ। ଇ ମା, ଇଟା କାଣା ଗୋ? ମତେ ବଡ଼ା ଡର ଲାଗ୍ସି। ଚିକ୍ ଚିକେ ଯାଉଛି। ଇ ମା, ଇଟା ତ ରଣା ସାପ୍ ଏନ୍ତା ଦିଶୁଛେ ଗୋ, ମତେ ବଡ଼ା ଡର ଲାଗ୍ସି। ଓ, ଇ ଝୁଲେର୍ ତ କେଚ୍ କେଚ୍ କରବା, କେ ଖାଏବା ଯେ। ଆଗରେ ଗଜା ବସିଆ ତ ରଣା ସାପ୍ ଏନ୍ତା ଦିଶୁଛି। ଗଜା ବସିଆ। ଗଜା ବସିଆ କେଳା ଖାଇଲେ କଫ ହେବା। ଏଟା ତୁଇ ଧରି ତାର ଖାଉତାରେ ଗଜା ବସିଆ, କୋଚ। ଲଣ୍ଡା ମୁଡ଼ିଆକେ ଧରି ନି ହୋତେ, ଗଜା ବସିଆ ଖାଚି ଦେ। ହଲାଲେ କାଁ ହେସି ଯେ? ଭାଗ ଗଜା ବସିଆ। ହଇ କି ବାପ ଧନ କଲା କାନୁ? ହଁ, ହଁ। ଆର୍ ତୁମର କାମ ତୁମେ କର ସୁନା। ଆର୍ ମୁଇଁ ତୁମକେ ଗଲା ଗଲା ବେଲେ ମୁଡ଼ିଆଟେ ମାରୁଛେଁ। ତୁମର ଏନ୍ତା ସୁବିଧା ଅସୁବିଧା ଡାକୁଥିବ ସୁନା, ତୁମର ସେବା କରବାର ଲାଗି ତ ଭଗବାନ ମତେ ମର୍ତ୍ତ୍ୟକେ ପଠେଇଛନ୍ ଗୋ। ଭଲ ତ, ଉଠ, ଉଠ, ଉଠ। ବାଏ ବାଏ। ଆଗୋ ଟାଟା। ଆଗୋ ବାଏ ବାଏ। ସଖା, ବାବୁରେ। ମାଇ ଘରକେ ଆମେ ଯିମା। ହଁ, ହଁ, ଯିମା। ଯେ ଆମର ଚିଠି ରଖିଥିବେ କି ବୋଲଛେ? ଏ ବା ଚିଠି ରଖିଥିବେ ବୋ। ସଖା। ହୋ। ଆଗୋ, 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 ଆଗୋ। ତମେ ତ ତମର କବାର କରବ, ତମେ ଘରକେ ଯିବ ତମ। ତାର ମୁହଁକେ ଦେଖ ତ କେନ୍ତା ଦିଶୁଛେ ଯେ, ମୁହଁକେ। ଚେହେରା ଫୁଟେଇଛୁ ଗୋ, ମହା ସଲିଡ ଦିଶୁଛୁ ଗୋ। ସଖା। ଲିପଷ୍ଟିକ କାଁ ଗୋ ହେ? ଆଜି ଯଦି ଏତ୍କି ତାକର ଦିନେ ଥିବେ କେତ୍କି? ଦିନେ କଥା କସ, ଦିନକ ଗୁଟେ ସେଟିଂ କରୁଥିଲି। ଆର୍ ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜ୍ୱାଳାରେ ତନୁ ଆରତ। ପଣଙ୍କ ତେଜି ଉଠିଲେ ମୋହନ, ପଣଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ, ରାଧା ଶୟନ ମନ୍ଦିର। ଆଗ ଦୁଆରେ ପ୍ରବେଶ ହୋଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କରଦେଲେ ଶ୍ୟାମଘନ। ଆଗ ମାଇ, ରାଧା ମାଇ। ଆଗୋ ରାଧା ରାଧା ବୋଲି ଡାକନ୍ତି ଧୀରେ, କେତେ ନିଦ୍ରା ଜାଗ ଉଠ ସତ୍ୱରେ। ମୋହନେ କବାଟ ଦିଅ ଫିଟାଏ, ମୋହନେ କବାଟ ଦିଅ ଫିଟାଇ, ଆଉ ତତେ ଆଶା କରି ଆସିଛି ମୁଇଁ, ଅରଙ୍ଗ ଘାରୁଛି। ଆଗୋ ଆଲିଙ୍ଗନ ବାରେ ଦିଅ ବ୍ରଜେଶ୍ୱରୀ ରାଧିକେ ଗୋ ରାଧିକେ। ସଖୀ କବାଟ ଖୋଲ ତୁରିତେ ଗୋ ରାଧିକେ। ସଖା, ଟାଇମକେ ଦେଖିର୍ କବାର କର୍ମା। ହଏ, ହଏ, ନାଇଁ ତ ଆର୍ କାଣା ବି ହେତା। ହଏ। ଆଜି ଡାଇରେକ୍ଟ ଉଠାମା। ବେଶ ଭାଇ, ଉଠେଇ ଦିଅ। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ। ଗଜଦନ୍ତ ପଳଙ୍କର ନିଦ୍ରା ଭାଙ୍ଗ ଗୋ କିଶୋରୀ। ଓରେ। ମାଷ୍ଟର। ଆରେ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ। ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଓରେ ଆରେ କୁଞ୍ଜ ବିହାରୀ ଯେ ଶ୍ରୀ ସୁଖ ସାରୀ, ଶ୍ରୀ ସୁଖ ସାରୀ। ମାଇ ଗୋ, ମୋ ନାମ ଘନଶ୍ୟାମ, ଘନଶ୍ୟାମ। ଓରେ ଆରେ ଘନ ଯେ ଆକାଶ ଚିହ୍ନ, ଯା ଖୋଜି ଯା ତୁ ସେ ସ୍ୱର୍ଗ ଭୁବନ। ନା ନା ମାଇ, ମୁଁ ରସିକ ଭମର ବର, ଚୁମ୍ବିବି ପୁଷ୍ପ ତୁମର। ଓରେ ଆର୍ ଯା ରେ ବାଡ଼ିଖିଆ କଲା ଭମର, ଯା ଖୋଜି ଯା ତୁ ସେ ପଦ୍ମ ବନର। ଆଗେ ଶ୍ରୀକୃଷ୍ଣ ବୋଲନ୍ତି, ମାଇ ଗୋ ମୋର ସୁନ୍ଦର ଫୁଲଟେ ଅଛି ଗୋ ତୋର। ଆର୍ ଅତି ଯତନେ ଗଢ଼ିଛି ଦୈବ, ମତେ ଦେଲେ ମାଇ ଯଶ ପାଇବ ଗୋ ସୁଗନ୍ଧ ବାସନା ତାର। ଆର୍ ହେଉ ଅଛି ଶ୍ରଦ୍ଧା ବେଗେ ଦିଅ ରାଧା, ମାଇ ଗୋ ହେଉ ଅଛି ଶ୍ରଦ୍ଧା ବେଗେ ଦିଅ ରାଧା। ଆର୍ କୃପା କର ଅନାଦର ଚାନ୍ଦ ମୁହିଁ, ନିରାଶ ନ କର ତୁହି। ନିରାଶ ନ କର ତୁହି ରାଧା ମାଇ, ଆସିଛ କଲା କହ୍ନେଇ। ମାଇ ଗୋ, ତୁମର ଭଞ୍ଜା ଆଇଛେ, ବାହାରକେ ଟିକେ ଆସିକରି ଦେଖ। ଏ ନନୀ ଲୋ। କାଁ ହେଲା ଲୋ ବହୁ? ଏ ମା, କିଏ ଗୁଟେ ଆସିକି ଦେଖ ତ ଆମର୍ ଟେଣ୍ଟକେ ଇଏ ପୁରା ଢାଏ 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 ପିଟି ଦଉଛନ୍। ସତେ କାଁ? ନନୀ ଲୋ। ଏ ଯ ତ, କିଏ ଆଇଛନ୍ ଯେ ନା ପଚରାବ ଯ। ଏ ପିଲାମାନେ। କାଁ ହେଲା ଗୋ ନନୀ ମାନେ? ଏ ତୁମର ନାଁ କାଁ ବୋଲୁ ଗୋ ବସିଆ? କିଛି ନାଇଁ। କାଁ ବୋଲୁ ରେ ନନୀ ମାନେ? କାଁ ହେଲା ଯେ? ଛୋଟ ଛେନ୍ ଚାଲିକିନି ପଡ଼ି। ନା, ରାତ ଯାକର କେନ ଶୁଇଥିଲୁ, ଏଛେନ୍ ଆଇଲୁ ଉଠିକିରି? ସେ ମୁର୍ସା ଶୁଇଥିଲି, ଗଜା ଉଜା ଦେଖବୁ ଢୁସା। ଗାମୁର୍ସା ଦେଇଥିଲେ। ମୁଇଁ ଯେ ଭାବୁଥିଲି କେନ୍ ଆଡ଼େ ଗଲା ରେ, ବିଚରାକେ ଚାର୍ ରଙ୍ଗଲିଆ ବୋଲି ଖୁଜୁଛେଁ। ହଏ, ହଏ, ହଏ। ଏ ରଇଖିଆ, ତୁମର ଦୁହି ଲୋକର ନାଁ କାଣା? ଆମର ନାଁ? ହଁ। ହେଟା ନି ସୋର୍ ପାଏବାର୍। ହେଟା ସୋର୍ ପାଇତେ ବେଲେ ପଚରା ଆଇତେ ରେ ଗଜା ବଇସିଆ। ମୋର୍ ନାଁ ହଉଛେ ଚାପୁ। ହଁ। ବାବୁ ନାଁ ହଉଛେ ଟେକୁ। କାଣା? ଟେକୁ। ଟେକୁ ଆର୍ ଚାପୁ। ହଏ। ଏ ବହୁ, ଜଣକର ନାଁ ହଉଛେ ଚାପୁ ଆର୍ ଜଣକର ନାଁ ହଉଛେ ପରା ଟେକୁ। ରଇଖିଆ ଦେଖବୁ କାଁ? ହଇଲୋ ନନୀ। ହାଁ? କାଣାକେ ଟେକଲେ ଯେ ଟେକୁ ନା ପାଇଲେ? ହଁ। ଆର୍ କାଣାକେ ଚାପଲେ ଯେ ମା ଚାପୁ ନା ପାଇଲେ ଯେ ଟିକେ ବୁଝେଇ। ଆରେ ଗଜା ବଇସେ, ତୁମେ କାଣାକେ ଚାପଲେ ଯେ ଚାପୁ ନା ପାଇଲ, ଆର୍ କାଣାକେ ଟେକଲେ ଯେ ତୁମେ ଟେକୁ ନା ପାଇଲ? ଉଠ ବିଲା। ଉଠ ପୁତା ରେ। ଆଗୋ। କାଣା ଗୋ? ଗିରି ଗୋବର୍ଦ୍ଧନକେ ଟେକିଥିଲେ ବୋଲି। ହଁ। ଆମର୍ ନାଁ? ଟେକୁ। ଆର୍ ବଲି ରାଜାକେ ଚାପିଥିଲେ ବୋଲି? ଆମର୍ ନାଁ ହେଲା ରଇଖିଆ ଦେଖ, ତୋର୍ ଗୋଡ଼ ସଲଡିବା ମରବୁ ନା ହେଲେ। ଏ ବହୁ। ହେଲା କାଁ? ହେଲା କାଁ ପରେ? ନାଇଁ ହେଲା। ନାଇଁ ହେଲା, ଅରିଜିନାଲଟା କହ। ଅରିଜିନାଲ କେନ୍ତା କଲେ ବିଶ୍ୱାସ କରବେ? ହେଁ? ଆମକୁ ଭଲ୍ ଲାଗଲେ ଯେ। ଯିବା। ପୁରା ଛିଚରି ଯିବା ଗୋ। କହିଦିଅ, କହିଦିଅ। ଏଟା ଶୁନି ପାଇଲ ଫେର୍? ନାଇଁ। ବାବୁ ନା ମାରୁ। ହଁ। ମୋ ନାଁ ହଉଛି ଏ ବୋ! ତତେ ମାରିଦେମି, ତତେ ଚିରିଦେମି ବୋଲୁଛନ୍ ମତେ। ଇବା କାଏଁ ମାରବ? କେ ଜାନିଛେ? ଗାଁର ଛୁଆ ମତେ କାଏଁ ମାରବ ରେ? ଏ, କିଛି ନାଇଁ, ଲାଇନ୍। ଏ, ବେଶୀ ମାରୁ ନାଇଁ ବୁଆ ବର। ଏ ବୋ, ତାକର୍ ନାଁ ପରେ ମାରୁ, ଆର୍ ଜଣକର୍ ନାଁ ପରେ ଚିରୁ। ସତେ କେଁ? ହେ। ଏ କାଣା ମାଇଲ, କାଣା ମାଇଲ ଯେ ମାରୁ ନା ପାଇଲ, କାଣା ସିଲ ଚିରୁ ନା ପାଏଲ ବଲ? ନା ରେ ଗାଁର ସେ, ତୁମେ କାଣା କେ ମାଇଲ ରେ ଗଜା ବଇସିଆ ଯେ ମାରୁ ନା ପାଏଲ, କାଣା କେ ଚିରଲ ତୁମେ ଚିରୁ ନା ପାଏଲ? ଗାଁର ଛୁଆ ନି ବଲବ, ଢିପେ ଛୁଆ ବଲବ ତ କବାବାରି ଛୁଆ ବଲବ। କାଁ ବୋଲେ ରହିଖିଆ ଦେଖବୁ। ମୁଇଁ ତୁମକୁ ଭଲ ପାଏ ବୋଇଲି। ମୁଇଁ ନାଇଁ ପାଏ ଗୋ ତୋତେ, ଭାଗ, ଭାଗ। ସଖା। ଓ। ଆଗୋ। କାଁ ହେଲା ଗୋ? ସୀତାକେ ଉଦ୍ଧାର କନୁ, ହଁ। ରାବଣକେ ମାରନୁ ବୋଲି, ହଁ। ଆମର ନାଁ ହେଲା ମାରୁ। ହଏ। ଆରୁ ଭକ୍ତ ପ୍ରହ୍ଲାଦକେ ଉଦ୍ଧାର କନୁ, ଆର୍ ହିରଣ୍ୟକେ ଚିରନୁ ବୋଲି। ଇଏ ମାଗୋ। ଏ ଓ, ଇଟା ହେଲା। ଏ? ଇଟା ହେଲା କେଁ? ଇଟା ତମର ଘରର ବତାଦି କୁଚି ଥିବ, ଇନରଟା କୁହ ବଲ। ଇଟାକେ ନି, ତୁମର ଭାତ ହାଣି ଥିବ, ଢାପି ନି ଥିବ, ଯେଟା ଭଲକ ଭଲକ ହେଇକି ଫୁଟବା ବେଲେ ଜହ ହେବା। ଅରିଜିନାଲଟା କହ। ଅରିଜିନାଲଟା? ହଁ। ବାବୁର ନାଁ ହଉଛେ ନିରୋଜ। ଆର ବାବୁର ନାଁ ହଉଛେ ମହେଶ୍ୱର, ମୋର୍ ନାଁ ହୋ। ନିଲଜ ମହେଶ୍ୱର। ଏ ବହୁ। ଓ? ଜଣକର ନାଁ ହଉଛେ ନିରୋଜ, ଆର୍ ଜଣକର ନାଁ ହଉଛେ କାଣା ମହେଶ୍ୱର ପରେ। ମା, ଯଦି ରୋଜ ବୋଲିଥିତେ ବୋଲେ ନାଇଁ କେଁ? ହଁ। ମା ଗୋ, ଗୁଲାପ ଫୁଲଟେ ହେଲେ ଆର ଖୁଁଚମି ବୋଇତି। ନିରୋଜ ବୋଲି ଦେଲେ ବୋଲା କେ ସେଟା ଫୁଲ ବି ନାଇଁ ସେ। ଫୁଲ ବି ନାଇଁ ସେ। ନାଇଁ ନ ରୋଜ। ହଁ। ନି। ଆର୍ ଗୁଟେ କାଣା ମହେଶ୍ୱର? ମହେଶ୍ୱର ପରେ। ହଏ ଗୋ ମହେଶ୍ୱର। ଯ ତମର ପାର୍ବତୀକେ ସମ୍ଭାଳବ। ମହେଶ୍ୱର ନାଇଁ, ସେଟା ମହିଷାସୁର। ବୋଲେ ମହିଷାସୁର। ହଏ। ବୋଲେ ତମେ ଦୁର୍ଗା ହେଇଯ। ଯ ବଧ କରବ। ପାର୍ବତୀ ବୋଇଲେ ବର ଆର୍ କେନ୍ତା ବିଚାର କରବ ବୋଇଲେ। ହଁ। ଆସିବ ବୋଇଲେ। ଭାଗ, ଭାଗ, ଭାଗ। ପାର୍ବତୀ କେନ୍ତା କର୍ମା, ଆଜ୍ ସେନ ହେବା ଯେ ରାତି ବୋଇଲେ। ହେନ୍ତା କହିଲେ। ପାନ୍ନା ଘରେ। ଆଗୋ, ଛୁଆ ଲୋକକେ ତମେ ହେନ୍ତା କରବ କେଁ? ଇଟା ଛୁଆ, ଇଟା ଛୁଆ। ଦେଖ, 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 ରିସ୍ମିତି କର। ବକା ଟଙ୍କା ହେଇଗଲା। ଇଏ ବା ପାରାଲିସ୍ କିଛି ଦେଲା ରେ। ତୁମର ଅରିଜିନାଲ ନା? ଅରିଜିନାଲଟା? କହିଦେ ବାବୁ ଅରିଜିନାଲଟା। କୋଉଠ ବେଲା କୋଉଠ? ଆଗୋ, ମୋର୍ ନାଁ କୃଷ୍ଣଚନ୍ଦ୍ର। ହଁ। ଆର୍ ବାବୁ ତୋର୍ ନାଁ? 14-15। ହଗୋ, ତୁମର ଇଟାକେ ସମ୍ଭଲ ନା ତ ଚିହ୍ନଛ ତମେ କେନ୍ତାଟା ଯେ? ତମେ ତ ନାଁ ପଚରାଲ ଗୋ। ହଁ, ତୁଇ ମତେ କାଏଁ ସେନା ଏନ୍ତା ଏନ୍ତା କରୁଛେ? କିଛି ନାଇଁ ଗୋ, ହେଟା କେନ୍ତା ଧାର ଅଛି କି ନି ବୋଲୁଥିନି। ଏ ବହୁ, ଜଣକର ନାଁ ହଉଛେ କୃଷ୍ଣଚନ୍ଦ୍ର, ଆର୍ ଜଣକର ନାଁ ହଉଛେ ଚାର୍ ଗୁଡ଼ିଆ ଟଲେ କୁକୁର ଚନ୍ଦ୍ର। ସତେ? ହଏ। ନନି ଲୋ। ତମର ଯେ ସେ, ତମର ବାସି ହାଡ଼ ଯେନ୍ ଚାଟୁଥିନି ଯେ କେଁ? ହଏ। କୃଷ୍ଣଚନ୍ଦ୍ର ଜଣକର ନାଁ। ସୁରୁତ ଲାଗୁଥିଲା କି? ଭଲ ଲାଗୁଥିଲା। ତାକର ନାଁ କେଁ ନାଁ? ଜଣକର ନାଁ ହଉଛେ କୃଷ୍ଣଚନ୍ଦ୍ର, ଆର୍ ଜଣକର ନାଁ ହଉଛେ କୁକୁର ଚନ୍ଦ୍ର। ହେଟ୍ ମା କର ବେଡ଼ି। ବ କେନ୍ ଆସରେ? ହେଁ? 14-15। 14-15 ବୋଇଲ। ବେଲେ ତାର ଅଧା କାଇଁ ଗଲା? 16, 17, 18। ବୋଇଲେ ହେନ୍ତା ରେ ପିଲାକେ କଥାଟେ ପଚରାମି ଲୋ ନନି। ପଚରା ପୁରା ଗୁଲା ଗୁଲା ସବୁ। ସତେ କେ? ହଏ। ମାମୁ ଗୋ। ଓ! ଆମର ମନ ଆମର ଇଚ୍ଛା ନି କେ? ତମର କାଁ ମନ ଗୋ? ହେଁ? ତମର କାଁ ମନ? ଆମର ଇଚ୍ଛା। ହଁ, ହଏ। ଆମର ତ କାଁ କରି? ଦେଖୁଛ କାଁ? ବାବୁରେ। ମାମୁ ଗୋ। ଯେ ଆମକୁ କାଁ ବୋଲଛନ୍? କାଁ ବୋଲଛନ୍? କଥାଟେ ପଚରାମୁ ବୋଲୁଛନ୍। ହଏ, ହଏ। ଯାହା ଜାନିଛ ପଚରା, ଟାଇଟ୍ ଜଲଦି ଖୁଲାବ। ବେଶ। ସତେ। ଏଗୋ ଶୁଣ ଶୁଣ, କଲା କାନୁ ଗେଲା କଥାଟେ କହେବ ବୁଝାଇ। ଏଗୋ ଯାହା ପଚାରିମି ଗେଲା ମତେ ଦେବ ଗୋ ବୁଝାଇ। ଆହା! ମାମୁ ଗୋ, ମୁଇଁ ଯେନ୍ଟା କହୁଛେ ମତେ ହେଟା ବୁଝେଇଦେବ ନାଇଁ କେଁ? ମାମୁ ଗୋ, ଏ ନନ୍ଦ ସୁତ କାଳିଆ ହାତୀ। ମାମୁ ଗୋ, ଏ ନନ୍ଦ ସୁତ କଜଳପାତି। ଆଚ୍ଛା, କାଁ ହେଲା? ଗେଲା ଗୋ କହିଦେବ ସୁନା, କହିଦେବ ମତେ। ହଏ, ହଏ। ଆଗୋ କହିଦେବ ମତେ ପୁରାଣ ରୀତି, ନନ୍ଦ ସୁତ କାଳିଆ ହାତୀ। ଆଚ୍ଛା ରେ। ଆଗୋ ମାମୁ, ଏ ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କଜଳପାତି। ଏ ନନ୍ଦ ସୁତ କାଳିଆ ହାତୀ। ନନ୍ଦ ସୁତ କଜଳପାତି। ଗେଲା ଗୋ କହିଦେବ ମତେ, କହିଦେବ ମତେ, ସୁନା ଗୋ କହିଦେବ ମତେ ପୁରାଣ ରୀତି। ନନ୍ଦ ସୁତ କାଳିଆ ହାତୀ, ନନ୍ଦ ସୁତ କଜଳପାତି, ନନ୍ଦ ସୁତ କାଳିଆ। କଂସ ଧନୁ ଯାତରା କଲା। କହିଦେବ ନନ୍ଦର ବଲା, ନନ୍ଦର ବଲା। ଏ କଂସ ଧନୁ ଯାତରା କଲା। କହିଦେବ ନନ୍ଦର ବଲା, ନନ୍ଦର ବଲା। ଧନୁ ପୂର୍ବ ଜନମ କେ ଥିଲା, କେ ଥିଲା, କେ ଥିଲା। ଧନୁ ପୂର୍ବ ଜନମ କେ ରହିଥିଲା, କେ ରହିଥିଲା। ଆରେ କହିଦେବ ମତେ ପୁରାଣ ରୀତି, ନନ୍ଦ ସୁତ କାଳିଆ ହାତୀ, ନନ୍ଦ ସୁତ ଗଜରପାତି, ନନ୍ଦ ସୁତ କାଳିଆ ହାତୀ। ବାବୁ ଗୋ। ହଁ, ହଁ, ହଁ। କଂସ ଯେନ୍ ଧନୁ ଯାତ୍ରା କଲା, ହଏ। ସେ ଧନୁ ପୂର୍ବ ଜନ୍ମ କିଏ ରହିଥିଲା? ହଁ। ସେ କାହାର ସାପର ଧନୁ ବଙ୍କା ହେଇକି ରହେଲା। ଏତ୍କି ତ? ହେତ୍କି କାଁ କରି? ଆର୍ କାଣା? ଆଗୋ ମାମୁ, ଏତ୍କି ଯେ, ବାକି ତମେ ଏତ୍କି ତ ବଲ, ଏନ ବସି ରହେବ ଯେ ହେବା କେଁ? ଯେ ଏଇ କଥା କହିଲେ। ଆଗ ଏଇ କଥା କହିଲେ। ପହେଲା ମତେ ପହେଲା କହ ତ, ଆମର ମନକେ ଯାଉ। କାଁ ଚିହ୍ନା ଦମୁ? ତୁମକୁ ଚିହ୍ନା ଦରକାର। ମୁଇଁ ତେମି ଅଛେଁ ଚିହ୍ନା ଦେବାର୍ କେ। ହଏ। ସଖା, ହେ କାନ୍ତର ବାଲ୍ଟି କେର ଶୁନବ। ଆଗ କେରେଇ ଦିଅ ଟିକେ, ଟିକେ କେରେଇ ଦିଅ, ହେ କାନ୍ତରଟା ମାନେ। ଆରେ, ଏ କାଠ ସେ କେରେଇ ସାରି। ଝୁଲୁଛେ। କଂସ ଯେନ୍ ଧନୁ ଯାତ୍ରା କଲା, ହଏ। ସେ ଧନୁ ତାର ପୂର୍ବ ଜନ୍ମ କିଏ ଥିଲା? କିଏ ଥିଲା? ଆଜ୍ଞା। ଆଗ ଜନି ଫୁଲେ ମନ କି କୁରେ ଫୁଲେ ମନ, ଆରେ କୁରେ ଫୁଲେ ମନ କି ଜନି ଫୁଲେ ମନ। ଆମର ମନ ଆମର ଇଚ୍ଛା। ଆମେ ହେ ସିଧା ରୋଡେ ଚାଲମୁ, ହେ ଖେତର ଆରି ଚାଲମୁ, ଇନେ ବସିଥିମୁ, କେ ଛାତ ଉପରେ ବସୁ, ନାଇଁ ବସ, ଶୂନ୍ୟ ଉଡୁଥିମି। ଏ ମୁଇଁ ନାଙ୍ଗି ପାନି ମୁଟେ ଜାନି। ଜାନ। ଆଉ ନାଇଁ ପାର। ଭାଗ ବଜା ବୁସିଆ। ହଏ ଗୋ ମତେ ଲାଗିଛେ ତୁମର ମୋହନି। ଲାଗିଥାଉ। ଏ ତୁମେ କାଣା ଭାବି ହସି ଦେଲ ରେ ଦୁଇ ବହନି। ଏ ହସବାଟା ମନା ବୋଲି ହସିଲୁ ତୁମେ ସର୍ ନା ପାବା। କାଁ ବୋଇଲୁ? ଛି, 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 ଇଟା ପଟେ କାହିଁ ପଲେଇ ଆଇଲା କହୁଛୁ, ଇଟା ବଜାରଟା ପଟେ। ମାଗୋ, ବଜାର ନାଇଁ ବୁଲୁଛନ୍ କାଁ? ଇଟା କହି ସାରମି ଆର୍ ଧରିକି ତମର ବହୁକେ ପଲାମି ଆଜି। କାଁ ହେଲା ଯେ ମୋର୍ ଥାଉଁ ଥାଉଁ। ରହିଛା ଦେଖବୁ ନା। ସଖା ହୋ, ଆ ଜନି ଫୁଲେ ମନ କି କୁରେ ଫୁଲେ ମନ, କୁରେ ଫୁଲେ ମନ କି ଜନି ଫୁଲେ ମନ। ଆଗ ଜନି ଫୁଲେ ମନ କି କୁରେ ଫୁଲେ ମନ, କୁରେ ଫୁଲେ ମନ କି ଜନି ଫୁଲେ ମନ। ଏ ମତେ ଲାଗିଛେ ତୁମର ମୋହନି, ଏ ମତେ ଲାଗିଛେ ତୁମର ମୋହନି। ମାଇ ଗୋ। ଓଗୋ। ଏ ତୁମେ କାଣା ଭାବି ହସି ଦେଲ ରେ ଦୁଇ ବହନି? ତୁମେ କାଣା ଭାବି ହସି ଦେଲ ଗୋ ଦୁଇ ବହନି? ତୁମେ କାଣା ଭାବି, ମତେ କାଣା ଦେଖି, ମତେ କାଣା ଭାବି ହସି ଦେଲ ରେ ଦୁଇ ବହନି? ମତେ କାଣା ଦେଖି ହସି ଦେଲ ରେ ଦୁଇ ବହନି? ସଖା ହୋ, ଯେନ୍ କଥା ପଚରାଲେ ହେଲା କେଁ ବଲ୍? ଆଗୋ ହେଲା କେଁ ଗୋ? ଏ କାଁ ଶୁଆ, ତତେ ଲାଇନ୍ ନା ହେଲା କାଁ ଗୋ ବୋଲେ କି ବୁଡ଼ବୁଡ଼ି ହେଇଯାଉଛୁ ଯେ। ପୁରା ଛିଚରି ଯିବା ଗୋ। ଯେ ତମେ ତ ପଚରାଲ, ଆମେ କହେନୁ। ଇଟା। ହେଲା କାଁ? ଇଟା। ପଲ। ହଁ, ହେଲା ବଲେ ଭଲ। ବେଡ଼ି ଲାଜୁଛେ। ଭାଞ୍ଜି ନି ବଲ। ଜାକି କରି ଦେ, ଘିଚି ଦେ, ଘିଚି କରି ଦେ, ଜାକି ଦେ ବଲବା। ହେନ୍ତା ବଲବା। ଏ ମାମୁ, କାଁ ବଲବା ଜାନିଛୁ? ପୁରେ ବାନ୍ଧେ ରୁକି ଦେ ବଲବା। କାଁ ବଲବା ନନି? ବେଡ଼ା ଭାଜୁଛେ। ଝୋଲ ନି କରୁ। ଝୋଲ ନାଇଁ କରୁ। ବାବୁରେ, ଆଗ ଶ୍ରୀକୃଷ୍ଣ ବୋଲନ୍ତି ରାମ ରତନ, ଆର୍ ବୁଝାଇ କହିବି ଧନୁ ଜନ୍ମ ବିବରଣ। ଅଷ୍ଟବକ୍ର ଋଷି ସାହାଯ୍ୟ ଅର୍ଥେ ବାଉଁଶ ବାଡ଼ି ଏକ ଧରିଥାନ୍ତି ହସ୍ତେ ଗୋ, ଗଙ୍ଗେ ସ୍ନାନକୁ ଗଲେ। ଆର୍ କୂଲେ ବାଡ଼ି ଥୁଇ ସେଇ ତପି ସାଇଁ, ଆଗୋ କୂଲେ ବାଡ଼ି ଥୁଇ ସେଇ ତପି ସାଇଁ। ସ୍ନାନ ସେ କରୁଥିଲେ ଗୋ ସଜନୀ, ସ୍ନାନ ସେ କରୁଥିଲେ। ସ୍ନାନ କରୁଥିଲେ ଗୋ ସଜନୀ, ସ୍ନାନ ସେ କରୁଥିଲେ। ସଖା ହୋ, ଯେତେବେଲେ ଅଷ୍ଟବକ୍ର ଋଷି, ଅଷ୍ଟବକ୍ର ଋଷି ଅଷ୍ଟ ପ୍ରକାର ଆସେ, ସମୟ ଚାଲି ନି ପାରେ ବୋଲେ ଗୁଟେ ବାଡ଼ି ଗୁଟେ ଧରି କରି ଦେଖୁତେ ଯାଉଛେ। ଯେତେବେଲେ ଗଙ୍ଗାକେ ସ୍ନାନ କରି ଯାଇଛେ, ସଖା, ସେ ନଖଖଣି ବାଡ଼ି ଥୁଇଦେଲା, ଆର୍ ପାଏନ୍ ଭିତରେ ଢୁକଲା। ଆଚ୍ଛା। ତ ସେ ସମୟରେ କାଣା ହେଇଛେ? କାଣା ହେଇଛେ? ଆଗ ଅଙ୍ଗାରପର୍ଣ୍ଣକ ନେତ୍ରେ ଦେଖିଲା, ଉପହାସେ ବାଡ଼ିକୁ ନେଇଗଲା। ଆର୍ ଅଙ୍ଗାରପର୍ଣ୍ଣକ ନେତ୍ରେ ଦେଖିଲା, ଉପହାସେ ବାଡ଼ିକୁ ନେଇଗଲା। ଆର୍ ନଦୀରେ ତାକୁ ଦେଲା ଭସାଇଣ। ଅଷ୍ଟବକ୍ର ଋଷି ସ୍ନାନ ସାରିଣ ଗୋ ନଦୀ କୂଳେ ଉପଗତ। ଆର୍ ବାଡ଼ିକୁ ନ ଦେଖି ହୋଇ ଅତି ଦୁଃଖୀ। ଆଗ ବାଡ଼ିକୁ ନ ଦେଖି ହୋଇ ଅତି ଦୁଃଖୀ। କ୍ରୁଦ୍ଧ ହେଲେ ଜର୍ଜରିତ, ଗାଲି ଦେଲେ, କିଏ ନେଇଛି ବୋଇଲେ। କିଏ ନେଇଛି ବୋଇଲେ ରେ ସଜନୀ, କିଏ ନେଇଛି ବୋଇଲେ ରେ। ଯେତେବେଲେ ଅଷ୍ଟବକ୍ର ଋଷି ସ୍ନାନ ସାରିକି ନଦୀ ଖଣିକେ ପଲେଇ ଆଇଲେ, ଦେଖିଦେଲେ ବାଡ଼ି ନାଇଁ ନ। ଯେତେବେଲେ ବାଡ଼ି ଧରି ଚାଲି ନି ପାରବାର, ସେମାନେ ରାଗ, ପ୍ରଚଣ୍ଡ ରାଗ ହେଇଗଲେ। ଆଚ୍ଛା, ଆଚ୍ଛା। ଯେତେବେଲେ ରାଗ ହେଇଯାଇଛନ୍, ସେ ରାଗକେ ସହି ନି ପାରି କରି କାଣା ହେଇଛେ ବାବୁରେ? କାଣା ହେଇଛେ? ଆଗ ଋଷିଙ୍କ ରାଗ ଦେଖିଣ ବରୁଣ, ଭଜରେ ହୋଇ ଅତି ଛନ ଛନ, ବାଡ଼ି ଆଣି ଋଷିଙ୍କ ହସ୍ତେ ଦେଲେ। କେନ୍ତା ହେଲା? ବାଡ଼ି ଯଦି ଉହୁଲୁଥିବା ପାନି ବେଲେ ବି ଯେନ୍ ଅଭିଶାପଟା ଦେବା ସେଟା କାହିଁ ନି ଯାଏ। ବୁଆ ଗୋ, ହେ ଛୁଆଟେ କାଁ ହେଲା ଗୋ? ଆହା। ନାଇଁ, ନାଇଁ, ଇ ତ ଛୁଆ ବୁଡ଼ା ନି ଚଲେ। ତମର ଏନ୍ତାଟା କେଁ? ବାବୁରେ, ଯଦି ବାଡ଼ି ଉହୁଲୁଥିବା ମତେ ଅଭିଶାପ ଦେଇଦେବେ ବୋଲିକରି ସେ ବାଡ଼ି ଆନିକି ଦେଇଦେଲେ ତାହାକେ। ଆର୍ କାଁ ବୋଇଲେ ସଖା ହୋ? କାଁ ବୋଇଲେ ଗୋ? ଆଗ ଋଷିଙ୍କ ରାଗ ଦେଖିଣ ବରୁଣ, ଭଜରେ ହୋଇ ଅତି ଛନ ଛନ। ବାଡ଼ି ଆଣି ଋଷିଙ୍କ ହସ୍ତେ ଦେଲେ, ଅଙ୍ଗାରପର୍ଣ୍ଣକ ଫିଙ୍ଗି ଥିଲା ବୋଇଲେ ଯେ ଇନ୍ଦ୍ର ସୁତକୁ ସେ ଚାହିଁ। ଆର୍ ଋଷି ଦେଲେ ଶାପରେ ଅଲାଜୁକ, ଆଗ ଋଷି ଦେଲେ ଶାପରେ ଅଲାଜୁକ। ଯାଅ ଏବେ ଧନୁ ହୋଇ ତତ୍କ୍ଷଣ, ଅନ୍ୟଥା ନ ହେବ ପୁଣ, ଅନ୍ୟଥା ନ ହେବ ପୁଣ ଇନ୍ଦ୍ର ନାନ, ଅନ୍ୟଥା ନ ହେବ ପୁଣ। ସଖା ହୋ, ସେନୁ ଯେତେବେଳେ ଇନ୍ଦ୍ରର ପୁଅର ନାଁ ହେଲା ଅଙ୍ଗାରପର୍ଣ୍ଣକ, ତାହାକେ ଅଭିଶାପ ଦେଲେ ଯେ ତୁଇ ଧନୁ ହେଇଯା ବୋଇଲେ। ତ ସେହି ଜାଗାରେ ସେ ଅଙ୍ଗାରପର୍ଣ୍ଣକ କାଣା କଲା? କାଣା କଲେ? ଆର୍ କର ଯୋଡ଼ି କହ ଇନ୍ଦ୍ର ସୁତ, ପ୍ରତିକାର କହ ହେ ତପୋବନ୍ତ। ମୁଇଁ ତ ଭୁଲ କରିଛେଁ, ଆର୍ ମତେ ଅଭିଶାପ ବି ଦେଇଦେଲ, ଇତି ପ୍ରତିକାର କେନ୍ତା ହେବା କହ ବୋଇଲେ। ସଖା, ଆର୍ କର ଯୋଡ଼ି କହ ଇନ୍ଦ୍ର ସୁତ, ପ୍ରତିକାର କହ ହେ ତପୋବନ୍ତ। ଋଷି ବୋଲେ ତୁ ଧନୁ ହୋଇଥିବୁ, ଆମ୍ଭେ ଧନୁ ନହୁଷ। ସଖା, ନହୁଷ ବେଲେ ରାଜା, ଆମ୍ଭେ ଏ ଧନୁ ନହୁଷକୁ ଦେବୁ, ଧନୁର ବଳ ହେବ ଅପରିମିତ। ଏ ଧନୁରେ ସାଧିବ ଜଗତ ଯେ ସେ ଭୁଜ ବଂଶରେ ଜାଣ। ଆର୍ ଧନୁକୁ କେହି ବୁହି ନ ପାରିବେ, ଆଗ ଧନୁକୁ କେହି ବୁହି ନ ପାରିବେ। ଆର୍ ପୂଜା କରୁଥିବେ ଜାଣ ଇନ୍ଦ୍ର ନାନ, ଆବର କହୁଛି ଶୁଣ। ଆବର କହୁଛି ଶୁଣ ଇନ୍ଦ୍ର ନାନ, ପୂଜା କରୁଥିବେ ଜାଣ। ସଖା, ଆର୍ କାଣା ହେଇଛେ? ଆର୍ ଭୁଜ ବଂଶେ କଂସ ଜାତ ହୋଇବ। କେନ୍ ବଂଶେ କଂସ ଜନ୍ମ ହେଇଥିଲା ବେଲେ ସୋର କରିଥ। ମୁଇଁ ସୋର କରମି? ହଏ ଗୋ, ସୋର କର। କାଁ ବୋଇଲ? ଆର୍ ଭୁଜ ବଂଶେ କଂସ ଜାତ ହୋଇବ, ଧନୁ ପୂଜି ଧନୁ ଯାତ୍ରା କରିବ, ଆର୍ ଡକାଇଥିବ କୃଷ୍ଣଙ୍କୁ, ସେ ଧନୁକୁ ଭାଙ୍ଗିବେ କଂସ ପ୍ରାଣ ନେବେ, ଆଗ ଧନୁକୁ ଭାଙ୍ଗିବେ କଂସ ପ୍ରାଣ ନେବେ। ମୂକ ହେବୁ ସେ ବେଳକୁ ଇନ୍ଦ୍ର ନାନ, ନିଜ ରୂପ ହେବୁ ପୁଣ। ନିଜ ରୂପ ହେବୁ ପୁଣ ପ୍ରାଣ ଧନ ଗୋ, ମନ ଦେଇ କରି ଶୁଣ। ଆଗୋ ମାଇ। ଓଗୋ। ଯେତେବେଲେ କୃଷ୍ଣ ଧନୁଯାତ୍ରା ଦେଖି ଆଇଲେ, ସେ ଧନୁକେ ଭାଙ୍ଗିଦେଲେ, ସେ ସମୟରେ ସେ ମୁଖ୍ୟ ହେଇକରି ଅଙ୍ଗାର ବର୍ଣ୍ଣକ ସ୍ୱର୍ଗକେ ଫେରି ଯାଇଛେ। ଆଗୋ ଏମନ୍ତ ଧନୁର ସମାଚାର ଜାଣ, ସେ ବାଉଁଶକୁ ଫିଙ୍ଗି ଇନ୍ଦ୍ର ନନ୍ଦନ, ଭୁଜ ବଂଶେ ଧନୁ ହୋଇଥିଲା। ସେ ଧନୁରେ କଂସ ଯାତ୍ରା କଲା ଗୋ ହୀନ ଶ୍ରୀବତ୍ସ କହଇ। ଆର୍ ବ୍ରହ୍ମ ବୈବର୍ତ୍ତରେ ପ୍ରମାଣ ରହିଛି। ଆଗୋ ବ୍ରହ୍ମ ବୈବର୍ତ୍ତରେ ପ୍ରମାଣ ରହିଛି। ଗଲାର ମାଲି ତୋର କବାଟ ଦିଅ ଘା ଖୁଲି। ନାଇଁ ରେ ବୁଆ, ନାଇଁ ହେଇପାରେ। ହେଲା କା ପଚରା ତ? ଆର୍ ଯେ ବିଶ୍ୱାସ ହେବା, ବ୍ରହ୍ମ ବୈବର୍ତ୍ତ ଦେଖ। ଆଗୋ, ବିଶ୍ୱାସ କଲି, ତମେ ଯାଅ। ଏ ତୋର ରସେ ରସେ ମୁଇଁ ରସିକ ନୀନ ହଏ ଗୋ ରାଧା ମାଇ। ଏ ବୁଆ। ଦେଖ ତ କେନ୍ତା ହଉଛେ ପିଲାଟା ଯେ। ତୁଇ ଠିଆ ନାଇଁ ପାରବା ସିଧା। ଇ ପିଲା ହାତକେ ଧରିକି ଘିଚି ନଉଛନ୍। ହେଡ଼କେ ଯିବେ। ହେ ଗୋ ପିଲା, ଏ ପିଲା ଅଛନ୍ଦା ବନ୍ଧା, ରାତିର ବେଳା ପିଲା, ଆର୍ ତତେ ମୁଇଁ ନାଇଁ ଚିହ୍ନି। ଚିହ୍ନିଛେ ଗୋ, ହେଲା କଥା। ବିଲକୁଲ ନାଇଁ। ଏ ଭାଗ ଭାଗ ପିଲା, ତୁଇ ନାଇଁ କର। ବସମି କେ? ଆର୍ ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଏ ମଦନ ମୋହନ, ଆହେ ଶ୍ୟାମ ମୋହନ, ଏ ମଦନ ମୋହନ, ଆହେ ଶ୍ୟାମ ମୋହନ, ମୁଇଁ ତ ବଡ଼ ଘର ନନୀ। ସଖା, ଏ ତୋର ରସେ ରସେ ମୁଇଁ ରସିକ ନୀନ, ହଏ ଗୋ ରାଧା ମାଇ। ଯା, ଭାଗ, ପଳା। ଏ ତୋର ରସେ ରସେ ମୁଇଁ ରସିକ ନୀନ, ହଏ ଗୋ ରାଧା ମାଇ। ପିଲା ଅଛନ୍ଦା ମନ୍ଦା ରାତିର ବେଲା ପିଲା ତତେ ମୁଇଁ ନାଇଁ ଚିହ୍ନି। ପିଲା ଅଛନ୍ଦା ମନ୍ଦା ରାତିର ବେଲା ପିଲା ତତେ ମୁଇଁ ନାଇଁ ଚିହ୍ନି। ଭାଗ ଭାଗ ପିଲାରେ ତିନେ କର ଝମେଲା, ଚୋର କାମ କରୁ କେନ୍ତା ବଡ଼ ଘର ପିଲା। ଭାଗ ଭାଗ ପିଲାରେ ତିନେ କର ଝମେଲା, ଚୋର କାମ କରୁ କେନ୍ତା ବଡ଼ ଘର ପିଲା। ମଦନ ମୋହନ, ଆଏ ଶ୍ୟାମ ମୋହନ, ମଦନ ମୋହନ, ଆଏ ଶ୍ୟାମ ମୋହନ, ମୁଇଁ ବଡ଼ ଘର ନନୀ। ରସେ ରସେ ମୁଇଁ ରସିକ ନୀନ, ହଏ ଗୋ ରାଧା ମାଇ। ଅଛନ୍ଦା ମନ୍ଦା ରାତିର ବେଳା ପିଲା ତତେ ଆମେ ନାଇଁ ଚିହ୍ନି। ଏ ତୋର ରସେ ରସେ ମୁଇଁ ରସିକ ନୀନ, ଫସି ଗନୀନ, ହଏ ଗୋ, ହଏ ଗୋ ସପୁର ମୁହିଁ। ଏ ପିଲା ଅଛନ୍ଦା ମନ୍ଦା ରାତିର ବେଳା କାହିଁ ତତେ ଆମେ ନାଇଁ ଚିହ୍ନି। ତତେ ମୁଇଁ ନାଇଁ ଚିହ୍ନି। ତୁଇ ତ ଯାହା ହେଲୁ ହେଲୁ, ତୁଇ ଆମକୁ ବି କାଣା ହେନ୍ତା କାମ କର ବୋଲୁଛୁ? ଏଡ଼କି ଏଡ଼କି ପିଲା ବୁଆ ଗୋ, ଏତ୍କି ସେନ୍ତାଟା। ଛି। ଏ ସାପ ତୁଲି କେନ୍ତା ହାତ ଡାଲୁ ପିଲା, ଜୀବନକେ ତୋର ନାଇଁ। ନାଇଁ ନ। କାକେର ବସି ପଲ୍ଲା କେତେ ଖାଉ। ହଏ ଗୋ ନନ୍ଦର କନେ। ଏ ସାପ ତୁଲି କେନ୍ତା ହାତ ଡାଲୁ ପିଲା, ଜୀବନକେ ତୋର ନାଇଁ। ନାଇଁ ନ, ନାଇଁ ନ, ନାଇଁ ନ। କାକେର ବସି ବୋଲି ପଲ୍ଲା କେତେ ଖାଉ, ହାୟ ରେ ନନ୍ଦର କନେ। ଏ ସତ୍ୟ ଯେ ତ୍ରେତୟା ଦ୍ୱାପର ଯେ କଲି, ଭାବ ଛାୟା ମୋହିନୀ, କେତେ ଡେରି ଭୁଲି, ଏ ସୁର ଚଗଲି, ଆଶା କରିଛେ ରେ ମୁଇଁ। ଓହୋ। ଚୋର ବୋଲି ପିଟି ମାରିଲେ ମୁଁ ତୋର ଜୀବନ, କଲେ କଲେ ମୁଲାକାତ ବିନତି କଲା। ଚୋର ବୋଲି ପିଟି ମାରିଲେ ମୁଁ ତୋର ଜୀବନ, କଲେ କଲେ ବଳାତ୍କାର ଠାନୁ ପଲାର। ମଦନ ମୋହନ, ଆହେ ଶ୍ୟାମ ଘନ, ମଦନ ମୋହନ, ଆହେ ଶ୍ୟାମ ଘନ, ମୁଇଁ ବଡ଼ ଘର ନନୀ। ରସେ ରସେ ମୁଇଁ ରସିକ ନୀ, ଏ ତୋର ରସେ ରସେ ମୁଇଁ ରସି ଗନି ନ, ହଏ ଗୋ ରାଧା ମାଇ। ଏ କାନୁ ଅଛନ୍ଦା ବନ୍ଦା ରାତିର ବେଲା ପିଲା, ତତେ ମୁଇଁ, ତତେ ମୁଇଁ, ତତେ ମୁଇଁ, ନାଇଁ, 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 ନାଇଁ। ଆଜି ନେବି ପଳାମି। ବିଲକୁଲ ନା, କାଲି ଚଲା। ଗାଡ଼ି, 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 ଯା। ଉତ୍ପାତ ହଏ ଗୋ। ହଁ। ଇତକି ନିର୍ଜିଆଟା ଗୁଟେ। ମା ଗୋ, ଆର୍ ଖେଦୁଛୁ ଯିବାର୍ ନି ଦେଖ ତ। ଏ ବାବୁ, ଏ, ଗାଡ଼ି ଆମର ଏଇ କଣ୍ଟାମାଟ। ଗାଡ଼ି, ଗାଡ଼ି ଷ୍ଟାର୍ଟ କରିବୁ ଯା। ଆଜ୍ଞା ମାନେ ଆସିକରି ରାଧା କୋଳାରେ ମନମୁଗ୍ଧ ହେଇ କିଛି ଗୋଟି ମୁଦ୍ରା ଅର୍ପଣ କରିଛନ୍। ସେଇ ମା ଦକ୍ଷିଣ କାଳୀ ତାଙ୍କୁ ଛତର ଉଡ଼େଇକି ରଖିଥଉନ୍। ଭଗବାନ ତାଙ୍କର ମଙ୍ଗଳ କର, ଆନନ୍ଦେ କବା। ହରି ହରି। बोलो प्रेम से। ରାଧେ ଶ୍ୟାମ। ଆଗୋ ବାବୁ। ସଖା। ମୁଇଁ ତମକୁ କାଣା ଭାବସି ଜାନିଛ? କାଣା ଭାବସ? ମା ଗୋ, ମୋର ଭଞ୍ଜା କେଡ଼େ ସୁତରଟା ଗୁଟା, କିଛି ନି ଜାନନ୍ ବଲସି। ହଏ, ସୁତରଟା। ମା ଗୋ, ପୁରା ପିଲା ଦେଖଲା ବେଲେ। ତୋର ଚେହେରା ଦେଖଲା। ମା, ନାଇଁ କହନ। ଆରେ ମହାଦେବକେ ପହେଲା ମୁଇଁ ମାନସି। ଆରେ ତାର୍ ପରେ ମୁଇଁ ତତେ ବିଶ୍ୱାସ କରସି। ମୁଇଁ ବି ହେନ୍ତା କରସି। ନାଇଁ ଭୁଲି ଯିବୁ ରେ ଧନ। ଆଚ୍ଛା, ଆଚ୍ଛା, ଆଚ୍ଛା। ତୋର ବିନା ଜୀବନେ ମନ। ଏ ପିଲା। ହଁ, ହଁ। ଆରେ ନାଇଁ ଭୁଲି ଯିବୁ ରେ ଧନ। ହଏ, ହଏ। ତୋର ବିନା ଯିବ ମୋରି ମନ। ମହାଦେବକେ ପହେଲା ମୁଇଁ ମାନସି, ଓ। ତାର୍ ପରେ ମୁଇଁ ତତେ ବିଶ୍ୱାସ କରସି, ଓ। ମହାଦେବକେ ପହେଲା ମୁଇଁ ମାନସି, ତାପରେ ମୁଇଁ ତତେ ବିଶ୍ୱାସ କରସି, ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ଧନ, ତୋର ବିନା ଯିବା ରେ ଜୀବନ। ନାଇଁ ଭୁଲି ଯିବୁ ରେ ଧନ, ତୋର ବିନା ଯିବା ରେ ଜୀବନ। ଆରେ ତତେ ରେ, ମୁଇଁ ଭଲ୍ ପାଇଛେଁ ସତରେ। ଆର୍ ସଭେ ରାଗୁଛନ୍ ଇ ଦୁନିଆ ଜମାନା, ମାରୁଛନ୍ ମତେ ତାନା, ଦୁଶ୍ମନ ସାଜିଛନ୍, ତୋର କୁଲେ ମରେ ମରଣ, ତୋର କୁଲେ ମରେ ମରଣ, ତୋର ବିନା ଯିବା ରେ ଜୀବନ, ନାଇଁ ଭୁଲି ଯିବୁ ମରଣ, ତୋର ବିନା ଯିବା ରେ ଜୀବନ। କର ବୋଇଲେ କେନ୍ତା ଲାଗୁଛେ କେଁ? ବାବୁରେ। ଆଗ ତମ ନିନିକେ କହିଯା ତ କୁରକୁରି ଘିନିଦେମି। ଆଜି ନି ଯାଉଁ ଏକା, ଯାହା ହେଲେ ଦେଖାଯିବ। ଆ ବାଟେ ବସମା। କାଁ କରି ନାଇଁ ଯାଉ? ନି ଯାଏ, ନି ଯାଏ। ହେନ ବସିତା, ହେନ ବସିତା। ଯେତେବେଲେ ତୋର ମା ବାପା ଆଏବେ ଇନକେ କି ନି, ହେତେବେଲେ ସୋର୍ ପାଇବ। କାଁ କରବ ବୋଲଛ? କାଁ କରବ ବୋଲୁଛ? ଦେ ଗୋଡ଼କେ ଧରମି ଆର୍ ଘିଚି ଘିଚି ନେମି ଆର୍ ଫିକି ଦେମି ଆର ଫାଲେ। ଏନ୍ତା କରି ଘିଚମି। ଆର ଫାଲେ ଫିକି। ତମେ ଯଅ ପିଲା ଯଅ। ଆଜି ଯାହା ହେଲେ ହେବା, ମାର୍ ପଛେ ଖାଇମି। ଆଜି କଥାଟେ ହେମି ଗୋ, ଚୁମାଟେ ଦେମି, ମାର୍ ପଛେ ଖାଇମି। ତ ମାହାଲିଆଟା ଚୁମା ଥିସି ଯେ କାହାନୁ ତୁଇ ଚୁମାଟେ ଦେଇଦବୁ ଟପ୍। ତମକୁ ତ ମାସି ବୋଲସି। ଆମେ ଗାଲକେ ଛାପି ଦେଇଦେବ, କେନ୍ତା ଚୁମା ଦେବ, ନାଇଁ ଦେଇପାର, ଯା। ତମେ ତ ମତେ ଚିହ୍ନି ପାରବାର କଥା। ତମେ ଚିହ୍ନୁଛ ମତେ ଚିହ୍ନିବାର? ମା ଗୋ, ବୁଢ଼ା ଚୁମା ଦେଉ। ମାଉସୀ। ଏଡ଼କି ଚୁମା ଦେଉ। ଚିହ୍ନୁଛ ଚିହ୍ନିବାର? ମୁଇଁ ତତେ ନାଇଁ ଚିହ୍ନେ। ଠିକ୍ ଅଛେ, ନି ଚିହ୍ନିବାର ବେଲେ। ବିଲକୁଲ ନାଇଁ ଚିହ୍ନି, ନାଇଁ ଚିହ୍ନି, କାଁ କରବ ନାଇଁ? ସଖା। କାଣା, କାଣା? ମାର୍ ପଛେ ଖାଇମି। ହଏ। ଏ ଆଜି କଥାଟେ ହେମି ଗୋ, କଥାଟେ ହେମି, ମାର୍। ଏନେ ରହିକିରି କଥା ଲାଗବେ। ଆଗକେ ନାଇଁ। ବଇ ପିଲା ତ ଖାଲି ମତେ ଦେଖୁଛେ। ମୁଇଁ ତ କଥା ହେମି ତାକର ନେ। ନାଇଁ, ଦରକାର ନାଇଁ ନ। ଘର ଏ ରନି। ଇ ପିଲା କେନ୍ତା କରୁଛେ ଜାନିଛ? ତମେ କଥା ହ। ଏ ଦେଖ। ଏନ୍ତା ମୋର୍ ମୁହଁକେ ଦେଖୁଛନ୍ ଆରୁ। ମାର୍ ପଛେ ଖାଇମି। ହଁ। ଆଜ୍ କଥାଟେ ହେମି ଗୋ, କଥାଟେ ବୁଆ ଗୋ। ଆର୍ ଚୁମାଟେ ଦେମି, ହେଟା କହିଦିଅ। ଫେର୍ ବିଲକୁଲ ନାଇଁ ଦେବୁ। ଭାଗର ଇ ସୁଟି ମୁହାଁ। ବୁଆ, ମତେ ଦେଖି ଦେଖି। ହେ ଗୋ, ହେ ଦେଖ ନା କହ। ସଖା, ମାର୍ ପଛେ ଖାଇମି। ଏ ଆଜି କଥାଟେ ହେମି ଗୋ, କଥାଟେ ହେମି, ମାର୍ ପଛେ ଖାଇମି। ଯାହା ହେଲେ ହେବା। ବିଲକୁଲ ନାଇଁ। ଆଜି ଚୁମାଟେ ଦେମି ଗୋ, ଚୁମାଟେ ଦେମି, ମାର୍ ପଛେ ଖାଇମି। ବିଲକୁଲ ନାଇଁ। ଆଜି କଥାଟେ ହେମି ଗୋ, କଥାଟେ ହେମି, ମାର୍ ପଛେ ଖାଇମି। ଇ ପିଲା ଲାଗି ଚାଲି ବୁଲି ନାଇଁ ହୁଏନ। ଯେଟା ତୋର ବୁଆ ସଖା। କଥା ଲାଗମି ନ, ଲାଗମି ନ, ଲାଗମି ନ ହଉଛୁ। ଏ ତୋର ମା ବୁଆ ମୋର୍ ଶାଶ୍, ତୋର ମା ବୁଆ ମୋର୍ ଅଜା ହେବେ, ଶୁଣୁଥା ଗୋ ମନ ଦେଇ। ତୋର ମା ବୁଆ ମୋର୍ ଆଇ ଅଜା ହେବେ, ଶୁଣୁଥା ଗୋ ମନ ଦେଇ। ନାଇଁ ହେଲେ କାଁ କହ ତ? ମୋର୍ ମାମୁକେ ତୁମେ ବିହା ହେଲ ଯେ ଗୋ କହେସି ମାଇ। ବୁଆ। ନାଇଁ ହେଲେ ଅଲଗା କାଣା କହବାର୍ ଥିଲା? ଶୁଣ ତ, ଶୁଣ, ଶୁଣ। ନାଇଁ ହେଲେ ଅଲଗା କାଣା କହବାର୍ ଥିଲା? ତମେ ତ ଅଜା ଆଇ ନିକେ କଥା ଥିଲା, ସେ ମାମୁଁ ନିକେ ବି କଥା ଗଲା। ହେନୁ ଫେର୍ ସାଉଁଟି କିରି ମନିକା ନିକେ ରାମ୍ପି କିରି ପକେଇ ଦଉଛ ଯେ। ମୋର୍ ମାମୁକେ ବିହା ହେଲା ବୋଲି ତମକେ ମାଇ ବଲସି। ନାଇଁ ହେଲେ କାଁ ବଲତ? କନିଆ ବଲତି। ନା ରେ ରହି ପୁଅ। କାଁ କନିଆ ବଲବୁ? ମାଇ ବଲଛୁ, ମାଇକେ ଫେର୍ କନିଆ ବଲଛୁ। ହେ ତମର ମୁହେଁ କିରା ପଡ଼ବା ଜାନଲ, ମାଇକେ ମାଇଝି ବଲଛ ଯେ। ମୁହେଁ କିରି ପୋକ ପଡ଼ବା, ଦେଖବୁ ନା। ଚୁପ୍ କରି ଯା ପଇସା ତୁଇ ବି। ଛୁଆ ଲୋକକେ ଭେନ୍ତା କରଛୁ। କାଁ ଛୁଆ ଲୋକ, କାଁ ଛୁଆ ଲୋକ? କହିଦେଲା ନି। ଛୁଆ କାଣା ମାଇ ମାନକୁ କାଣା ମାଇଝି କହବା? କହିଦେଲା ଆଗ। ମାଇ ତ ମାଇ, ହଏ ଗୋ ପିଲା। ବିଗିଡ଼ି ଗଲା, ଚାଟୁଲ ଟିକେ ସୁଧଲି ନି। ଯେ ଶୁନ ତ, ମତେ ଏନ୍ତା କଥା ଭଲ୍ ନାଇଁ ଲାଗେ, ଜାନଲ ତ? ସଖା। ମୁଇଁ ବଡ଼ା ରିସ୍କି ଯା। ଏ ତୋର ମା ବୁଆ ମୋର୍ ଆଇ ଅଜା ହେବେ, ଶୁଣୁଥା ଗୋ ମନ ଦେଇ। ତୋର ଶାଶ ଶଶୁର ମୋର୍ ଆଇ ଅଜା ହେବେ, ଶୁଣୁଥା ଗୋ ମନ ଦେଇ। ଆଗୋ ମାଇ। କାଁ ହେଲା ଗୋ, ରିସ୍ ନି ଲାଗ୍ଲା ନ ମତେ, ମାଇ ମାନି। ମୋର୍ ମାମୁକେ ତୁମେ ବିହା ହେଲ ଯେ ଗୋ କହେସି ମାଇ। ମୋର୍ ମାମୁକେ ତୁମେ ବିହା ହେଲ ଯେ ଗୋ କହେସି ମାଇ। ମୋର୍ ମାମୁକେ ତୁମେ ବିହା ହେଲ ଯେ ଗୋ କହେସି ମାଇ। ସଖା, କାଣା ହେଇଛେ? ଏ ନନୀ, ଲୁହା ଶସ୍ତା କେ ବେଙ୍ଗ, ଲୁହା ଶସ୍ତା ହେଲା କେ? ହଁ। ବେଙ୍ଗ ବି ଘୃଣା ଧରୁଛେ। ଆଗ ତ୍ରେତୟା ଯୁଗରେ କଥା ଦେଇଥିଲ ଭେଟ ହେମା ଯମୁନା କୂଲେ। କହିଥିଲ? ଆର୍ ସେ ଟାଇମ ହରେ ଆଇଛେ ମାଇ ଗୋ, ଚୁମା ଦେମି ତୋର ଗାଲେ। ଆଗୋ ତ୍ରେତୟା ଯୁଗରେ କଥା ଦେଇଥିଲ, ଭେଟ ହେମା ଯମୁନା କୂଲେ। ହେଟା ଅତୀତରେ କହିଥିଲେ, ବର୍ତ୍ତମାନରେ। ଆର୍ ସେ ଟାଇମ ଆଜି ଆସିଛେ ମାଇ ଗୋ, ଚୁମା ଦେମି ତୋର ଗାଲେ। କାଁ କରି, କାଁ କରି, ମୋର୍ ଗାଲେ? ଜାନି ଜାନି କରି, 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 ଜାନି ଜାନି କରି। ସବୁ ଜାନୁଛନ୍, କିନ୍ତୁ ଲାଜେ ହଉଛନ୍ ବୋଲି କହେବା। ମାମୁକେ ଡରି କରିକା ବୋଲଛେ। ଏତେ ବାହାନା କରୁଛୁ କାହିଁ, ଏତେ ବାହାନା କରୁଛୁ କାହିଁ, ଏତେ ବାହାନା କରୁଛୁ କାହିଁ? ମୋର୍ ମାମୁକେ ତୁମେ ବିହା ହେଲ ଯେ ଗୋ କହେସି ମାଇ। ମୋର୍ ମାମୁକେ ତୁମେ ବିହା ହେଲ ଯେ ଗୋ କହେସି ମାଇ। ଏ ପିଲାର ହାତକେ ଧର, ଯୋ ଆମର ଏଛାଦୁରୁ ପେହ୍ଲେଇ ଦବ। ଏ, ଏ, ଏ ବୁଆ, ଏ ବୁଆ, ଏ ପିଲାକେ ଦେଖ ରେ। ଇ ବୁଆ, ଇ ବୁଆ। ଏ ଭାଇ, ମୋର ଧନ, ନି ଯା, ଫଟେଇ ଦେବେ ଏଇଟା। ସଖା, ଆଗୋ ଯମୁନାକେ ତୁମେ ସଖୀ ଗଣ ମେଲେ ଯାଉଥିଲ ନିରଗାନି। ତୁମେ ଆଇଲା ବେଲେ କଦମ ତଟେ ଟେକି ବସିଥିସି ରାନୀ। ତୁମେ ଯେନ୍ ଯମୁନାକେ ପାଏନ୍ ନେଇ ଯାଉଥିଲ। ଚୁପ୍! ହଏ ରେ, ତୁମକୁ ଲାଜ ସରମ ନି ଲାଗବା? ମାଗୋ, ଆମେ ଦୁଇ ନନ୍ଦ ଭାଉଜ ଏକଲା ଅଛୁ ଯେ ପିଲା ଆମର୍ ଘର୍ ପଶି କେନ୍ତା ହଉଛେ ଯେ ପଳେଇ ଯାଉଛେ ସେ ସେଥି। ମାଗୋ, ସେ କେଉଁର ଘରେ କେନ୍ତା ମୁଢ଼ି ଭାଇଲେ ସେ ଚାଉଲ କେନ୍ତା ଫଟଫଟ। ମା, ଇ ପିଲା ହେନ୍ତା ହେଇଯାଉଛି। ଆଗୋ ଯମୁନାକେ ତୁମେ ସଖୀ ଗଣ ମେଲେ ଯାଉଥିଲ ନିରଗାନି। କଣ୍ଟା ମାଲର ସବକେ ଡାକମି ଆର୍ ପିଟେଇ ବଲମି। ଆର୍ କଦମ ତଲେ ତମକେ ଟାକି ବସିଥିସି ସୋର କର ରାଧାରାଣୀ। ବିଚରାର କେତେ ଗୁଲଗୁଲା ରେ। ଏ ମାଗୋ, ଆହା। ପାଏନ୍ ଟିକେ, ପାଏନ୍ ଟିକେ ଆନି ଗଲେ, ଇ ପିଲା ଦେଖ ତ କେନ୍ତା ହଉଛି। ରହମୁ ଖାଲି। ବୋଲେ ପାଏନ୍ ଆନି ନାଇଁ ଯାତି କେ? ଆର୍ ଜାନି ଜାନି କରି, ଚିହ୍ନି ଚିହ୍ନି କରି, ଜାନି ଜାନି କରି, ଚିହ୍ନି ଚିହ୍ନି କରି। ଦେଖ, ଦେଖ, ଦେଖି ହେଇଗଲା। ସଖା, ଆରେ ତେ ଫୁଲେଇ ହେଉଛୁ କାହିଁ? ହେମି ନାଇଁ। ଇ ଗୀତ ନିରଜ ସତେ ଲେଖଇ। ତମକେ ବଲସି ମୁଇଁ ମାଇ ଗୋ ମାଇ। ସଖା, ବାବୁରେ, ଯଦି ମୋର୍ ମାମୁକେ ବିହା ନି ହେଇଥିଲେ, ମତେ କାଁ ମାନ କରିଥିଲେ ପଚରା ତ? କାଁ ମାନ କରିଥିଲେ? ଇଟା ଆଠେ ଦଶେ ମାନ ହେବା। କାଁ ମାଇ? ପହଲା କନିଆ ବଲବି। ପହଲା କନିଆ। ହଉ ହେଲେ। ଆଚ୍ଛା, କନିଆ ତାପରେ କାଁ ବଲବ? ଆଉ କାଣା? ଚୁପ୍ ରେ ରହିଯା। କନିଆ ୱାର୍ଡଟା କାଁ ଖରାପ କାଁ? ସେ କହବେ କାଣା ହେ ଯେ? କନିଆ ଅର୍ଥ ଗୁଟେ ଝିଅ ବି। ହଁ। ଯେ ମାନେ ମାଝି ବୋଇଲେ ମାଝି ଅର୍ଥ କାଣା? ଢୁକେଲ। ନାଇଁ, ନାଇଁ, ମାଝି ବୋଲ। ଆରେ ରହିଯା, ତୁଇ ବଡ଼ ଶିକ୍ଷିତ, ହେଟା କାଣା ପଟେ କହୁଛେ ନା ତାକୁ ପାରଖା। ଆଗୋ। କନିଆ ବୋଇଲେ, ମାଝି ବୋଇଲେ, ଆର୍ କାଁ ବୋଲବେ? ଇ ନନ୍ଦର ପିଲାଟା ପାଗଲ ହେଲାନ। ବୁହେନ ବଲସି। ଏଟା ମହାଜନ ଲୋକ, ତାର ମା ବୁଆ ବୁଆ, ଇ ପିଲାକେ ଡକ୍ଟର ଟିକେ ଦେଖାତେ। ନା ରେ ଗାଡ଼ ଛୁଆ, ଏଛେନ୍ ଦେଖ, କନିଆ କହେସି କଲା, ଏଛେନ୍ ଫେର୍ ବୁହେନ କହେସି କହୁଛେ ଦେଖ। କାଁ ହେଲା? ର ରେ ରହିଯା, ଆର୍ କାଣା କହେସୁ ରେ ବୁଆ? ମା ବୋଲମି। ଆଁ? କାଁ ବୋଲବୁ? ମା ବୋଲମି। ମା ବି ବୋଲବୁ? ବୋଲମି ନି? ଆର୍ କାଣା ବୋଲବୁ? ଆର୍ ଝାରି ବୋଲମି। ହାଁ, ଝାରି? ନା ରେ ରହିଯା, ଏ ଗଜା ବୈଶାଖ, ତୁଇ କାକି କହବୁ, ବଡ଼ି କହବୁ, ଆଇ କହବୁ, ଅଜା କହବୁ, ଆର୍ କାଣା କହ? ମା କହବା, ବହେନ କହବା, ମିତମା କହବା, ଫେର୍ ଆର୍ କାଣା କହଲା କି? ସବୁ ବୁଝେଇକି। ମାଝି ବି କହବୁ। ଇଟା କାଣା କହବୁ? ଆର୍ କନିଆ ବୋଲମି। କନିଆ? ତୋର ଦେଖବୁ, ତୋର ଗୁଆର ମୁଇଁ ହଗମି ଯେ ଗଜା ବୈଶାଖ ପିଲା। ତମେ ଇଆଡ଼େ ସେ ମତେ ନି ଗୁଲୁଲ ଚାଲ ଯିମା। ଏ ଶୁନ ତ, ମତେ ଶୁନ ଗୋ, ପହେଲା କେନ୍ତା କିରି ମତେ ମାଝି ବଏଲ, କେନ୍ତା କିରି ମା ବଏଲ, କେନ୍ତା କରି କାକି ବଏଲ, ମତେ ବୁଝେଇକିରି କହ। ପୁରା ଗୁଟା ଗୁଟା ବୁଝା। ଆମର କିହେ ନାଇଁ ନ ଗୋ, ଇନ କିଏ ଅଛେ? ତମେ ମୋର୍ ମା, ତମେ ମୋର୍ ମା, ତମେ ସବୁ। ହେ ଆଡ଼େ। ନାଇଁ ଗୋ। ଇନ କାଣା ଲଟକି? ସଖା, ବାବୁରେ, ଏକଲା ଜଣେ ଗୁଟେ ଗାଁକେ ଯାଇଥିବୁ ଯେ, ସେ ତୋର୍ ଲୋକ୍ ବାକ୍ ଥିସନ୍ ଭାଇ। ନାଇଁ? ନାଇଁ ଥା। ଇନ କିଏ? ତମେ ମୋର୍ ମା ବୁଆ, ତମେ ସବୁ, ଦୁନିଆ ସବୁ ତମେ। ହେଇ ନି ପାରେ। ହେଟା ନାଇଁ ହେଇ ପାରେ। ଇଟା ବୁଝେଇକିରି କହ, କେନ୍ତା କରି ମାଝି ହେଲି, କେନ୍ତା କରି ମା ହେଲି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଗୋ କିଶୋରୀ ନିନ୍ଦା ବିଷ୍ଣୁଙ୍କୁ ଜନ୍ମ ଆମରି। ମନ ଧ୍ୟାନ ଦେଇକରି ଶୁନ। ପୁରା ଶୁନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଗୋ କିଶୋରୀ ନିନ୍ଦା ବିଷ୍ଣୁଙ୍କୁ ଜନ୍ମ ଆମରି, ଆର୍ ସେହିତୁ ଆମେ ଭାଇ ଭଉଣୀ। ପୁଟା ପୁଟି ନାଇଁ କର। କାଣା ନାଇଁ? ବୁଆ, ନାଇଁ ପିଟୁ ଗୋ। ପିଟବୁ। ଆରେ ମତେ ମାଇଝି ବୋଲୁଛନ୍ ଯେଟା, ହୁଏନ୍ କଥା। କେତେ ଭଲ୍ ଲାଗୁଥିବା। ଅଡ଼ା ଚପେଇ ଦା ମୋର୍ ମାରି ଦେ, ମୁକଲେ ଗଲେ ଖାଲ ପୁଡ଼ି। ମାଝିକେ ମାଝି ବୋଲେ କାଏଁ ଲାଜ ଅଛେ? ହଏ। ବୁହାନକେ ବୁହାନ ବୋଲେ କାଏଁ ଲାଜ ଅଛେ? ହଁ। କନିଆକେ କନିଆ ବୋଲେ କାଏଁ ଲାଜ ଅଛେ? ହଏ। ମାଉସୀକେ ମାଉସୀ ବୋଲେ। ରାବଣ ଗୁଟେ କେନ୍ତା? ନା ରେ, ଆଗୋ। ଘରକେ ଯେତେବେଲେ ଯିବୁ କି ତୋର କନିଆକେ, ଏ ବୁହାନ, ତ ତେଲ ଟିକେ ମଖେଇ ନେବୁ। ମୁଇଁ ଆଗ ବୁହାନ ବୋଲଥିନି, ସତ ଗୋ। ହଏ। ସତ ଗୋ ବୁହାନ ବୋଲଥିନି, ଆର୍ ଲାଗେ କନିଆ ହୁଏନି। ହଁ, ହେଥିରେ ତୋର ବୁହାନକେ ଆନଲୁ, ବିହା ହେଲୁ। ଛି ଗୋ ମା, ଏ ପିଲା ସଖା। ଦେଖୁ ତାଇ କଥା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଆଗୋ କିଶୋରୀ ନିଦା ବିଷ୍ଣୁ ଅଙ୍ଗୁ ଜନ୍ମ ଆମରି, ଆର୍ ସେହିତୁ ଆମେ ଭାଇ ଭଉଣୀ। ଯେତେବେଲେ ନିଦା ବିଷ୍ଣୁ ଅଙ୍ଗୁରୁ ଦୁହି ଲୋକ ଜନ୍ମ ହେଇଛୁ, କାଁ ବୋଲବି ତାହାକେ? ଭାଇ ବହେନ ବୋଲବ ହେବ। ଆର୍ ରାଧା ସନ୍ନ୍ୟାସୀ ବେଶ ହୋଇଲେ ପୁଣି ଗୋ କୃଷ୍ଣ ନାମ ମନେ ଗୁଣି। ଆର୍ ମକରନ୍ଦ ଆସି ତୁମକୁ ପୁଛିଲେ, କୃଷ୍ଣ କିଏ ଠାକୁରାଣୀ ରେ ସଜନୀ, କୃଷ୍ଣ କିଏ ଠାକୁରାଣୀ, କୃଷ୍ଣ କିଏ ଠାକୁରାଣୀ ଥିବି ଜାଣି, କୃଷ୍ଣ କିଏ ଠାକୁରାଣୀ। ଯେତେବେଲେ କୃଷ୍ଣ ନା ମୋର୍ ମାଇ ଧରୁଛନ୍ ରାଧା, ମକରନ୍ଦକେ ପଚରାଲେ, ହେ କୃଷ୍ଣ କିଏ? ଯେ ତାର୍ ନା ତମେ ସଦାବେଳେ ଧରୁଛ ବୋଇଲେ। ଯେ ତାମାନେ କାଁ ବୋଇଲେ? କାଁ ବୋଇଲେ? ଆଗ କୃଷ୍ଣ ମୋ ଜୀବନ, କୃଷ୍ଣ ପତି ପୁତ୍ର ମୋହର ଜାଣ। ଆଚ୍ଛା। ତମେ କହେଲ ଏ କଥା। କୃଷ୍ଣ ମୋର୍ ଜୀବନ, କୃଷ୍ଣ ମୋର୍ ପତି, କୃଷ୍ଣ ମୋର୍ ପୁତ୍ର, କୃଷ୍ଣ ମୋର୍ ଜୀବନ ଫେର ବୋଇଲ। ସଖା, ଯେ ତମର ତ ପତି ଠିକ କହେଲ, ତୁମର ଜୀବନ ବି ଠିକ କହେଲ, ତମର ପୁତ୍ର ବୋଲେ ପୁଅ କେନ୍ତା ହେଲା ବୋଇଲେ? ହେଟା କହୁନ୍ କହୁନ୍ କହିଦେଲୁ, କହୁନ୍ କହୁନ୍ କହିଗଲା। ଏ ମା ଗୋ, ଏ ବିଲା। ତମରଟା ଦିଲ, ଆମର ତରବୁଜ କେ? ନାଇଁ, ଆମରଟା ଦିଲ, ତମରଟା ତରବୁଜ। ହେଟା ସତ୍ ଏ। ଭାଲେ ଦିଅ। ନାଇଁ, ତୁମରଟା ଶ୍ରୀମୁଖ, ଆମରଟା ଥୁକୁନା। ଏ ବିଲା, ହେତିଆ କଥା ରାଜୁ। କାଁ ବୋଲି? ଅଡ଼େ ଅଡ଼େ ସେ 500। ହଏ। ଆମେ କହେଲେ ବଡ଼ା କାଂସ। ନା ରେ ରୋଇଖିଆ, କେନ୍ତା ହଉଛେ ଦେଖ ତ। ସଖା, ଆରେ ଆଇକି ରେ ମନ ବାଇକି। 14 ବଖରା ଘର କରିଦେଲି। ଆଇକି ରେ ମନ ବାଇକି, ଖଲିରେ ଖାଇଲା ଲୋକ ଥାଲିରେ ଖାଇଲେ ମୁନୁଷ ଚିହ୍ନିବେ କାହିଁକି? ହଏ ଗୋ ପିଲା, ମୁହେଁ ତୋର ସରମ ନାଇଁ? ଦେଖିଥିଲୁ କିରେ ତୋର ବାପର ଦିନେ ସୁବର୍ଣ୍ଣ ମୁର୍ଗ ଚରୁଥିଲା ବୋଲେ। ଇଟା ତ ସେ ଲୋକ, ମା, ଇ ପିଲା ଇକୁଣା ଭାତ ଖାଇସନ୍, ଇକୁଣା ଆର୍ ବି କାଣା ଖାଇଦେସନ୍। ନା ରେ ରୋଇଖିଆର ପୁଅ, କେଭେ ସୁବର୍ଣ୍ଣ ମୁର୍ଗ ବୁଲୁଥିଲା ଦିନେ ଦେଖିଥିଲୁ? ଯେ ସେଟାକେ ଚରୁଛେ ବୋଲିକି ଯାଇଥିଲା ଦିନେ ମାରି। ଇଟା ପରେ ସେ ଲୋକ। ବୁଆ ଗୋ, କେନ୍ଟା ମୁନୁଷ ଆର୍ କେନ୍ଟା ପଶୁ ଯେ ସୋର୍ ନି ପାଏବାର୍। ମା, ଚିହ୍ନି ନି ପାରଲ, ତ ତମର ମାଇଝି କେତେ ଲୋକ। ସଖା! ବାବୁରେ, ଯେ ଇଟା ସରି ଯାଉ, ଆର୍ ତାପରେ ତମେ ତାକୁ କହୁଛେ ଏଟା। କହେବ, କହେବ। ଆଗ ତା କଥାରେ ତୁମେ ହୋଇ ଅଥୟ ଗୋ ଗୁପ୍ତ ଗଙ୍ଗାକୁ ଫେରିଲ, ଆର୍ କୃଷ୍ଣଙ୍କୁ ପାଇଲ, କ୍ଷୀର ପାନ ଦେଲ। ଯଦି ତମେ ଯଦି ତମର କ୍ଷୀର ଯଦି ପିଇବାର ଲାଗି ଦେଲ, ମା ହେବା କି ନି ହୁଏ ସେଟା? ଆର୍ କୃଷ୍ଣଙ୍କୁ ପାଇଲ, କ୍ଷୀର ପାନ ଦେଲ, ମାତୃ ସମ ହେଲ ତହିଁରେ ସଜନୀ, ମାତୃ ସମ ହେଲ ତହିଁ, ମାତୃ ସମ ହେଲ ତହିଁରେ ସଜନୀ, ମାତୃ ସମ ହେଲ ତହିଁ। ସଖା, ଆଗ ଯଦି ଏକଥାର ଅସମ୍ଭବ ଅଛି, ଭକ୍ତି ମହୋଦଧି ଶାସ୍ତ୍ରକୁ ଦେଖିବ ବାଛି, ଆବର ଦେଖିବ ଗଣେଶ ବିଭୂତିରେ। ଦୁଇଟା ପୁରାଣ ଅଛି, ଗୁଟେ ପୁରାଣ ସବେ କହିଦେସନ୍, ଆର୍ ଗୁଟେ ପୁରାଣ କଥା ନାଇଁ କହ ସଖା। ବେଲେ ହେ ଗୁଟକ କହ, ସବେ ଯଦି କହେସନ୍ ସେଟା ଛାଡ଼ି ଦେ, ଇ ଗୁଟକ ହେଲେ କହ। ନାଇଁ, ନାଇଁ। ହଁ। ଗୁଟେ ପୁରାଣ ନା ଧରସନ୍। ହଁ। କିନ୍ତୁ ଦୁହିଟି ଅଛେ। ସତେ କା? ସଖା ହୋ, ଆଗ ଯଦି ତୁମ ମନ ଅବିଶ୍ୱାସ ଅଛି, ହଏ। ଭକ୍ତି ମହୋଦଧି ଶାସ୍ତ୍ର ଦେଖିବ ବାଛି, ଆଚ୍ଛା। ଆବର ଦେଖିବ ଗଣେଶ ବିଭୂତି। ସତେ? ସଖା, ଆଗ କହେ ଜୟ ଦେବ ଛାର, ଏଥିରେ ଯଦି ତୋର ବିଶ୍ୱାସ ଅଛି, ଆଗ ଏଥିରେ ଯଦି ତୋର ବିଶ୍ୱାସ ଅଛି, ସଜନୀ ରେ, ସଜନୀ ରେ, ତୋର ଗୁରୁକେ ପଚାର ଯାଏ। ସଜନୀ ଗୋ, ସଜନୀ ଗୋ, ତୋର ଗୁରୁକେ ପଚାର ଯାଏ। ଆଗୋ ସରଗି ଫଲ ଶାଢ଼ୀଟି। ମୋର୍ ଗୁରୁ ନିରଜ ଜୁଏଡକେ ଧରି ଆନମି ଇନକେ ଦେଖବ। ସଖା, ଆଗୋ ସରଗି ଫଲ। ତାରପରେ ମୋର୍ ଗୁରୁ ସାଙ୍ଗେ ଦେଖା ଦୁଖି ହେବ। ହୟ, ତମେ ମନ୍ ନା ଧରବ ଯେ ହେବା କେଁ? ଏ, କେନ୍ତା ଦେଖ ରେ, ବୁଆ ଗୋ, ଇ ପିଲା ମନ୍ ନା ବୋଲସି, ସରମ୍ ନି ଲାଗେ। ସଖା, ଆଗୋ ମଲା, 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 ମଲା। ଆର୍ କେ ଆନି ବାଘ ନନିକେ ମୋ ଠାନେ ଖଞ୍ଜି ଦେଲା। ଦୈବ ଖଞ୍ଜି ନେଇଛେ ତୁମକୁ ଦୁଇଟାକେ। ଆଜି ମଲା, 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 ମଲା। କିଏ ଆନି, କିଏ ଆନି, କିଏ ଆନି, କିଏ ଆନି? କିଏ ଆଜି ଜନା ଯିବା, କିଏ ଗୁରୁ, କିଏ ଚେଲା, ମଲା, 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 ମଲା। ଆର୍ ତୁମେ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ଗୋ। କାଁ ବୋଇଲ? ଇ ଗୌର ପିଲାକେ ନେଇ ଢାପୁଆଲେ। ତମେ ଡାଲେ ଯିବ? ପତ୍ରେ। ତମେ ପତ୍ରେ ଯିବ? ତମେ ପତ୍ରେ ଗଲେ ନି କେଁ? ମୁଇଁ ପବନ ହେଇକିରି ତୁମର ସଖା, ଇନକେ ବହେ, ଇନକେ ବହେ, ଇନକେ ପତ୍ରେ ପତ୍ରେ ପଲେଇ ଯିବି। ତମେ କୁହାଲି ପରେ କେନ୍ତା ଯିମି? ଇ ଲେଞ୍ଛିଡ଼ି ପୁଲା ମଠିଆ ଭଙ୍ଗା ବେର୍ କେତେ କଥା କହେସି। ତମେ ପତ୍ରେ ଯିବ ପରେ? ସଖା ହୋ। ତମେ ପତ୍ରେ ଯିବ, ପବନ ହେମି, ତମର ଉପରୁ ରାମ୍ପିକିରି ପଲାମି। ଆର୍ ତୁମେ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ଗୋ, ବାଘ ଛୁଆକେ ନେଇ ଢାପୁଆଲେ, ହଏ ଗୋ, ଗୋର ପିଲାକେ ନେଇ ଢାପୁଆଲେ। ଆର୍ ତୁମେ ଗଲେ, ଆର୍ ତୁମେ ଗଲେ ଡାଲେ ଡାଲେ, ମୁଇଁ ଯିମି ପତରେ ଗୋ, ଗୋର ପିଲାକେ ନେଇ ଢାପୁଆଲେ, ହଏ ଗୋ, ଇ ବାଘ ଛୁଆକେ ନେଇ ଢାପୁଆଲେ। ସଖା। କେଡ଼େ ଫୁଟାଣି କହୁଛେ, ଗୁରସ୍ ପିଆ ଦାଁତ ନି ହେବାର୍ ତେ। ଆର୍ ଛେଲ୍ ହେଇ ବାଘର ସାଙ୍ଗେ କରୁଛୁତି ରଣ। ଏ ପିଲା, କିଏ ଛେଲ୍ କିଏ ବାଘ? ସଖା। କିଏ ବାଘ? କିଏ ବାଘ? କିଏ ଛେଲ୍, କିଏ ବାଘ? କିଏ ଛେଲ୍, କିଏ ବାଘ? ଅଟକ, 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 ଅଟକ। ତମେ କିଏ ବାଘ ଯେ ପୁରା ସଂସାର ଜାନିଛେ। ନି, ନି, ଛି, ନି ଯ, ନି ହେଲେ ମାରି ଯିବା। ସଖା ହୋ, ତମର ନା ରିଙ୍କି ବାଘ ଯେ ବାଘ ବଏଲ ତ? ଆର୍ ମୁଛା ହେଇ ବିଲେଇ ସାଙ୍ଗେ କରୁଛୁତି ରଣ। ତମେ ମୂଷା କି ବିଲେଇ? ବିଲେଇ। ଆର୍ ଦେଖୁ ତାରେ ସଜନୀ, ଆଜି ଭାଙ୍ଗି ଦେମି ମୁଇଁ ତ ଟାଣ। କେବେ ନାଇଁ। ଦେଖ, ଦେଖ। ଆଗୋ ମୂଷା ହେଇ ବିଲେଇ ସାଙ୍ଗେ କରୁଛୁତି ରଣ। ଆର୍ ଦେଖୁ ତାରେ ସଜନୀ, ଆଜି ଭାଙ୍ଗି ଦେମି ମୁଇଁ ତ ଟାଣ। ସଖା, ମାଇକେ ଦେଖିଲେ କେତେ ବଢ଼ିଆ ଲାଗ୍ସି ରେ। ହଁ ତ। ଚୁମା ଦେ। ଆଗୋ ଯା ବଇସିଆ। ହଏ ଗୋ, ହେ ପିଲାକେ କହେବ, ହେ ପିଲା କହେବ, ଗୁରସ୍ ପିଆ ଦାଁତ ଯେନ୍ ଦିନ ପାଉଲିବା, ହେ ଦିନ ତମର ମାଇ ଘରକେ ଯାଇକରି ଏନ୍ତା ତୋଡ଼ ତାଡ଼ରେ କଥା ଲାଗବ ବଲବ। ନେ ହେଲେ ନାଇଁ କିଏ, କେନ୍ତା ହେବା ଜିନିଷ ତ? ନା ହେଲେ ଉଡୁଆ ଧାଙ୍ଗରି ଅଲଗା। ଏ ଯା, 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 ଯା ରେ ପିଲା, ନାଇଁ କରସା। କାଏଁ କରବ ଯେ ଗଲେ, ନି ଯାଏ, ନି ଯାଏ କା। ବେଶୀ ଉତ୍ପାତ ହେଲେ ସତୀ ହେଇଯିବା କା। ମାୟା କରିଦେମି। ହେଇଯିବା ତତେ କାଲ, ନାଇଁ କରାର ଚାଲ ରେ ରସିଆ। କାଁ ହେବା? ମନ ନି ମାରି ଦେବା ଜୁଡ଼ାଲା ରେ କହ୍ନେଇ, ସତେ ବାଜି ଯିବା ଜୁଡ଼ାଲା। ଗାଏ ଚରୁଆର ବଡ଼େ ଫୁଟାଣି। ଏ ଗାଛଟାକେ ତ ବାନ୍ଧିକରି ପିଟମି। ଏ ଯା, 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 ଯା ରେ ପିଲା, ନାଇଁ କର ଚାଲ। ବେଶୀ ଉକୁର ମୁକୁର ହେଲେ ହେଇଯିବା କାଲ। ଯା, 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 ଯା ରେ ପିଲା, ନାଇଁ କର ଚାଲ। ବେଶୀ ଉକୁର ମୁକୁର ହେଲେ ହେଇଯିବା କାଲ। ହେଇଯିବା ତତେ କାଲ, ନାଇଁ କର ଆରୁ ଚାଲ। ହେଇଯିବା ତତେ କାଲ, ନାଇଁ କର ଆରୁ ଚାଲ ରେ। ଇ ପିଲା ତ। ଓଏ। ଇ ପିଲା। ଇ ପିଲା ତ। ଇ ପିଲା ତ। ଏ ମା। ଇଟା ସେ ପିଲା। ପିଲାକେ ନଜର ନି ଦିଆ ପୁତା। ଓ କଲିଆ କଚୁ। ପିଲା ପହଲେ ଶୁଖି ଗଲାନ। ମାଗୋ। ଆଉ ଶୁଖି ଯାଉନି ଯେ। ଆଗୋ ଶୁଣି ରାଧିକା ହୋଇଲେ ମୌନ। ଗୋ। ହେରେ କାଣା? ଏ ବହୁ, ଥୁତନା ଫଟାଇ ନେମି ବୋଲୁଛନ୍। ଇଏ ଏନ୍ତା ଏନ୍ କଲେ ଥୁତନା ଫଟାମି ବୋଇଲେ। ହଁ, ଏନ୍ତା କରୁଛନ୍। ମୋର୍ ଦାଁତ ଭାଙ୍ଗି ନେମି ବୋଇଲେ। ହଁ। ଇଏ ଦେଖ, ଦେଖ ରେ ପିଲା, ଦେଖ ତୋର୍ ବୁଆକେ ଦେଖ। ଗୁଟେ। ଆଗୋ ମାଇ। ହଁ। ପଲା କଇନୁ। ଏନ୍ତା କଥା ନି କହବ। ମଦନ ରତେ ନନ୍ଦ ନନ୍ଦନ। ମଦନ ରତେ ନନ୍ଦ ନନ୍ଦନ। ରାଗେ କବାଟକୁ। କାଁ ତୋର୍ ବୁଆରଟା କାଇଁ ଘର୍? କବାଟ ଭାଙ୍ଗି ଯାଇଛୁ ଯେ। ମାମୁ ଘରଟା? ତୁମର ମାମୁ କେନ ଅଛେ, ତୁମର ମାମୁ ଘରଟା କହ? ଘରେ। ଘରେ? କେହି ନାଇଁ ନ, ମାମୁ ମୁମା କେହି ନାଇଁ ନ ଘରେ। ସେ ତ କେତେ ଦିନୁ ଭାଙ୍ଗ ଖାଇକରି ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଥାନା ଛାଡ଼। ଏ ପିଲା! ଓ। ମାମୁ ଘର ତ ଘରେ ନାଇଁ ନ ବୋଲେ ଡାକ। ଡାକମି? ଡାକ। ଡାକମି ତ? ଡାକ। I love you, ମାଇ। ଡାକୁଛେଁ। ଡାକି ଦେ। ଏ ବୁଆ ନନୀ। ଆଁ? ସହଜ ଦେଖି କରି ଫାଇଦା ଉଠେଇଲେ ଦେଖଲ। କେନ୍ତା ହେଲା? ତମେ ଟିକେ ହିଆଡ଼କେ ଦେଖି ଗଲ। ହଁ। ଆଇଲେ କେନ୍ତା ଡୁଙ୍ଗଲେ ଗଲା, I love you ଗୋ ମାଇ। ଏ ବୁଆ। ଯେ ଏ ନନୀ, ଆଁ? ଏ I love you ବୋଇଲେ କାଣା ଲୋ? I love ଭୁଇଁ ଲୋ। ଓ, ଭୁଇଁନି ଖାଇବା ବୋଇଲେ? ହଁ। ଭୁଇଁନି ଖାଇବା ପିତା କରସି। ସଖା। ହେଟା I love you ବୋଇଲେ ଭୁଇଁନି ଖାଇବା। ଆରେ ତମକୁ ତ ମୁଇଁ ଏକଲା ଯାଇକରି କଲେ କଲେ କହିଲି, ତମେ ପାଇଲେ ଜଣାଉଛ କାଁ ହେଲା ଯେ? ତମେ ତ ଭୁଇଁନି ଖାଇବା ବୋଇଲ, ମୁଇଁ ନି ଖାଏ। ଇଏ ବା ଥୁତନା ଫଟେଇ ଦେବେ ଲୋ। ଦାଁତ ବି ଭାଙ୍ଗି ଯିବା। ଇଏ ବୁଆ, ମୁଇଁ ବି ତମର ଥୁତନାକେ ଫଟେଇ ନାଇଁ ପାରେ, ମୁଇଁ ବିଧା ମାରି ଦେମି। ଆହା ମାମୁ। ଏ ରୋଇଖିଆ। ଓ କରେ ଗଜା ବସିଆ। ଘରେ ପରେ ନାଇଁ ନ ମୋର୍ ମାମୁ। ନାଇଁ ନ। ଆରେ କିଏ ହେଟା? ହେଟା କିଏ ଜାନିଛେ ମା କେନଟା ପଟାଇଛି ଯେ। ଆହା ମାମୁ। ନା ରେ ରୋଇଖିଆ, ଓ, ତୋର କେନ୍ତା କହି ହଉଛୁ ଯେ? ଇ ପିଲାକେ ଦେଖିଲେ ମତେ କେନ୍ତା ଲାଗ୍ସି ଜାନିଛ? କେନ୍ତା ଲାଗ୍ସି? ଏ ଜାନି ନାଇଁ ଥିଲି କେଭେ ତୋର ପ୍ରେମଟା ମତେ ଏତେ ସଜା ଦେବା। ଆର୍ ଜାନି ନାଇଁ ଥିଲି କେଭେ ଇ କାନୁର ପ୍ରେମଟା ମତେ ଏତେ ସଜା ଦେବା। ଆର୍ ସଜା ଦେଇ ଗଲୁ ଭୁଲି ରେ। ଏ ଟୁନା। ଏ ଦେଖବୁ ବେଲେ ଜାନବୁ କେନ୍ତା ଅଛେଁ ମୁଇଁ। ଛାଡ଼ି ଦେ। ଆର୍ ସଜା ଦେଇ ଗଲୁ ଭୁଲି ରେ, ଦେଖବୁ ବେଲେ ଜାନବୁ କେନ୍ତା ଅଛେଁ ମୁଇଁ। ତୋର ପିରତିକେ ଭୁଲି ଗଲି ନା। ଆଚ୍ଛା। ତୋର ପିରତିକେ ଭୁଲି ଗଲି ନା। ଇ ଟାଇଟ ବାସନ ଭାଙ୍ଗି ଦେବି ପୁରା। କାଁ ହେଲା ଯେ? ଇ କପର ଗଲି କେ ଦେଦି। ସଖା। କାଁ ହେଲା ଯେ ଜାନିଛ? କାଁ ହେଲା ଯେ? ଇ ପିଲାକେ ଦେଖିଲେ ମତେ ଟିକେ ଗୁଲଗୁଲା ଲାଗ୍ସି। ଗୁଲଗୁଲା ନି ଲାଗ୍ବା। ଗୁଲଗୁଲା ନାଇଁ ହେବ ଲୋ, ଗୁଲଗୁଲା ହିଟି ଯାଏସି। ଗୁଲଗୁଲା ହାଲତ ଦେଖବୁ ବେଲେ ମୋର୍ ଘର୍ ଆଡ଼େ ଆଏବୁ ବୁଲି। ହେଥିରେ ଫାଇଦା ଉଠଉଛେ। ଇ ମୋର୍ ଗରିବି ହାଲତ ଦେଖବୁ ବେଲେ ମୋର୍ ପରା କେତେ ଆଏବୁ ବୁଲି। ତ ଆଜ୍ଞା ମାନେ, ଆମେ ଆଗୋ ବାବୁ। ଯେନ୍ତା ଆମେ କରବାର ଥିଲା, ସେଟା ସରିଗଲା। ଇହାଦେ ୟୁଟ୍ୟୁବ ଭାଇ ଲାଗି ଟିକେ ନାଚଟା ଟିକେ କର୍ମା ଟିକେ। ନାଇଁ କେଁ? ମାନେ ଇ ଭିତରେ ଏନ୍ତା କରୁଛନ୍ ବଲବି କି ନାଇଁ ହେଲା କି ନି? ମାନେ ତ ବୋଲେ ଖାଲି ତମେ ନାଚଲେ ହେବା କେଁ? ସବେ। ତମେ ତ ରାତ ଯାକର ନାଚଲ ନା। ସବେ ନାଚମା। ଯଦି ସଭେ ଟିକେ ନାଚବେ ବୋଲେ ନଚାବ, ନା ହେଲେ ବନ୍ଦ କରିଦେବା। ଆଚ୍ଛା, ଆଚ୍ଛା। ସରେ ପିରେ କେ ନାଚ। ଆରେ। ଆଗୋ ବାବୁ। ହଁ। ଏଇ ଜନମେ ନାଇଁ ହେଲୁ ମୋର୍ ସାଥୀ ସାଙ୍ଗ ଚୁଲି। ହଏ, ହଏ। ଆର ଜନମେ ହେବୁ। ବଦଲି ଯାଇଥିବୁ, ମୁଇଁ ବଦଲି ଯାଇଥିମି, ମତେ ଚିହ୍ନବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିମି, ଭଲ ପାଇବୁ କି ନାଇଁ, ଭଲ ପାଇବୁ କି ନାଇଁ? ଯେ ପଲାବ କି ନି? ଆଜି ଯାହା ହେଲେ ହେବା, ନି ଯାଏ। ସଖା, ବାବୁରେ, ଯାହା ଲାଗି ବିନ୍ଦାସିନୀ ସେ ଆଜି ଠକି ଦେଲାନ। କାଏଁ ବୋଲି ଠକଲା? ଆର୍ ଉଲ୍ଟା ସିଧା କଥା କହି ମୋର୍ ଠାନୁ ଛଡ଼େଇ ହେଲାନ। ବନି ହେମି। ଏତି ଘମଣ୍ଡି ଲେଲା। ଆଉ ତ। ଓହୋ, ବୋଲେ ହଁ ବୋଇଲେ ଭଲ୍। ଆର୍ ନାଇଁ ବୋଇଲେ ଘମଣ୍ଡି। ତୋର ଘମଣ୍ଡ ନାଇଁ ଗଲା। ସେଟା ଘମଣ୍ଡ ହେବା, ଆମେ ଘମଣ୍ଡି। ପୁରା ଆଉ ହେବା। ଆର୍ ଠିକ୍ ଦିନେ ତତେ ଓକାତ ଦେଖାମି। ଶିବ ଢୁଲିଆ କାଁ ବୋଲଛେ? କାଁ ବୋଲୁଛେ? ଏତେ ପସ୍ତେଇ ହେବୁ ରେ। ହେବୁ ତ। ତାପରେ କହିଲେ, ଆର୍ ଟୁନା ରାଜେଶ କହୁଛନ୍। କାଁ ବୋଲି? ତୋର ବୁହାନକେ ଦିନେ। ହେ, ଟୁନାକେ ଛାଡ଼ି ଦେମି ଆର୍ ରାଜେଶର ମୁହେଁ ହଗମି। କାଁ ବୋଇଲା? କାଁ ବୋଇଲା? ଏ ପିଲା ଶିବ, ଏତେ ପସ୍ତେଇ ହେବୁ ରେ, ତୋର ବୁହାନକେ ଦିନେ। ପଟାମି। କାଁ ବୋଲଛେ ଏଟା? ଦିନେ ହେଲେ ପଟାମି। ଠିକ୍ ଅଛେ, ପଟା ପଟି ହେବେ ଦେଖ ତ। ଯାହା ଲାଗି ବିନ୍ଦାସିନୀ, ସେ ମତେ ଠକି ଦେଲାନ। ଉଲ୍ଟା ସିଧା କଥା କହି ମୋ ଠାନୁ ଛଡ଼େଇ ହେଲାନ। ଏତେ ଘମଣ୍ଡି ଲେଲା, ତୋର ଘମଣ୍ଡ ନେଇ ଗଲା। ଏତେ ଘମଣ୍ଡି ଲେଲା, ତୋର ଘମଣ୍ଡ ନେଇ ଗଲା। ଠିକ୍ ଦିନେ ତତେ ଓକାତ ଦେଖାମି। ଆଗୋ। କାଣା ଗୋ? ଏତେ ପସ୍ତେଇ ହେବୁ ରେ। କାଁ ହେଲା, କାଁ ହେଲା? ତୋର ବୁହାନକେ ଦିନେ ମୁଇଁ ପଟାମି। ନାଇଁ, ନାଇଁ, ଇଟା ଦମ ଅଛେ। କହି ଦଉଛେଁ ନା, ଆକ୍ଚୁଆଲି କହେବାର୍ ଲାଗି ବୋଲି ଇଆଡ଼େ ଅଛନ୍। ଆଗୋ, ଦମ ଅଛେ ବୋଲେ ଆଇବ। ବା, ମୁଇଁ ନାଇଁ ସେ ଏତେ ପସ୍ତେଇ ହେବୁ ରେ, ଏତେ ପସ୍ତେଇ ହେବୁ ରେ, ତୋର ବୁହେନକେ ଦିନେ ମୁଇଁ ପଟାମି। ଦମ ଅଛେ, ଦମ ଅଛେ। ଏତେ, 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 ଏତେ ପସ୍ତେଇ ହେବୁ ରେ, ତୋର ବୁହେନକେ ଦିନେ ଧରି ପଲାମି। ସଖା। ଏ ହେଲୁ ରେ ହେଲୁ ତୁଇ ବେବଫା। ଛାଡ଼। ଆର୍ ଯେନ୍ ଦିନୁ ତତ୍ ଆଗୋ ମାମୁ, ଏ ଯେନ୍ ଦିନୁ ମତେ ଦେଲୁ ରେ ଧୋକା। କିଏ? ଆମେ ନି ଧୋକା ଦେବା। ଏ ମତେ ଲଭ୍ କରତି ଶିଖେଇ କରି। ହଏ, ହଏ। ଏ ମୋର୍ ଲାଇଫ୍‌କେ ବରବାଦ କଲୁ ରେ ତୁଇ। ଆରୁ କେତେ ଟୁକେଲକେ ଦେବୁ ରେ ଧୋକା। କେନ୍ତାଟା ମାନେ? ସଖା। ଭାଙ୍ଗି ଯିବା ଗୋ ମା। ସୁଜିକେ। ହଁ। କ୍ୟା ହେଲା ରେ? ଏ ହେଲୁ ରେ ହେଲୁ ତୁଇ ବେବଫା। ଯେନ୍ ଦିନୁ ମତେ ଦେଲୁ ରେ ଧୋକା। ହେଲୁ ରେ ହେଲୁ ତୁଇ ବେବଫା। ଯେନ୍ ଦିନୁ ମତେ ଦେଲୁ ରେ ଧୋକା। ମତେ ଲଭ୍ କରତି ଶିଖେଇ କରି, ମୋର୍ ଲାଇଫ୍ ବର୍ବାଦ କଲୁ ରେ ବାବୁ। ମତେ ଲଭ୍ କରତି ଶିଖେଇ କରି, ମୋର୍ ଲାଇଫ୍‌କେ ବର୍ବାଦ କଲୁ ରେ ତୁଇ। ଆରୁ କେତେ ନୁ କେତେ ଦେବୁ ରେ ଧୋକା। ତୋର୍ ଆଟିଟ୍ୟୁଡ୍ ଭାଙ୍ଗି ଯିବା ଦୋକାନ, ଯେନ୍ ଦିନ ତୁଇ ପାଇବୁ ରେ ଧୋକା। ତୋର୍ ଆଟିଟ୍ୟୁଡ୍ ଭାଙ୍ଗି ଯିବା ଗୋ ରସିଆ, ଯେନ୍ ଦିନ ତୁଇ ବି ପାଇବୁ ରେ ଧୋକା, ପାଇବୁ ରେ ଧୋକା, ପାଇବୁ ରେ ଧୋକା। ସୋର୍ କରିଥ। ଯେନ୍ତା ପିଲା ହେନ୍ତା କର। ନାଇଁ যাব। ମାର, ମାର କରି। ହେ ଏରିଆ ତୋର, ଏଇ ଏରିଆ। ସଖା। ହେ ବୋଲ ରାଧା ମାଧବ। ହେ ରାସେଶ୍ୱରୀ ଶ୍ରୀ ହରି। ରାଧେ। ରାସେଶ୍ୱରୀ ଶ୍ରୀ ହରି। ହରି ବୋଲ। ହେ ବୋଲ ରାଧା ମାଧବ, ରାସେଶ୍ୱରୀ ଶ୍ରୀ ହରି। ବୋଲ ହରି ବୋଲ ରାଧେ, ରାଧେ, ରାଧେ। ହେ ବୋଲ ରାଧା ମାଧବ, ରାସେଶ୍ୱରୀ ଶ୍ରୀ ହରି, ରାସେଶ୍ୱରୀ ଶ୍ରୀ ହରି। ଆର୍ ତମର୍ ମହାତୋରେ ଆମେ ଟଣ ପାଟିବାରେ, ଆର୍ ତମର୍ ମହାତୋରେ ଟଣ ପାଟିବାରେ, ହରି। बोल राधा कृष्ण की जय। ईश्वर पार्वती की जय। 33 कोटि देवा देवी की जय। माँ दक्षिण काली की जय। रुद्र काली की जय। महाकाली की जय। माँ वीणा पाणी की जय। माँ विद्यादात्री की जय। ନାୟକେନ ବୁଢ଼ୀ की ଜୟ। ଡଙ୍ଗର ବୁଢ଼ା କି ଜୟ। ଘଟେନ ବୁଢ଼ୀ କି ଜୟ। 33 କୋଟି ଦେବା ଦେବୀ କି ଜୟ। ଏ ଗ୍ରାମର ସର୍ବମଙ୍ଗଳ ଜୟ ହଉ, ଆନନ୍ଦେ ଏକ ବାର। ହରି ହରି ବୋଲ। ଏହି ଗ୍ରାମର ରୋଗ ଦୁଃଖ ବିପଦ ଆପଦ ଦୂର ଆନନ୍ଦେ ଏକ ବାର। ହରି ବୋଲ। ଯେତେ ଦର୍ଶକ ଦର୍ଶିକା ଅଛେ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ, ଆନନ୍ଦେ ଏକ ବାର। ହରି ବୋଲ। ଭଗବାନ ସମସ୍ତଙ୍କର ଚଲା ବାଟରେ ପୁଷ୍ପ ବୃଷ୍ଟି କର, ଆନନ୍ଦେ ଏକ ବାର। ହରି ବୋଲ। ତାଙ୍କର ପରିବାର ସୁଖମୟ ରହୁ, ଆନନ୍ଦେ ଏକ ବାର। ହରି ବୋଲ। बोलो प्रेम से। ରାଧେ। बोलो प्रेम से। ରାଧେ। बोलो प्रेम से। ରାଧେ। ରାଧା କୃଷ୍ଣ ପ୍ରେମରେ ସବୁଦିନ ତା ବାନ୍ଧିକି ରହିଥିଲେ, ଆନନ୍ଦେ ଏକ ବାର। ହରି ବୋଲ। बोलो प्रेम से। ରାଧେ। बोलो माँ दक्षिण काली की ଜୟ। रुद्र काली की ଜୟ। महाकाली की ଜୟ। ଧର୍ମ ଦେବତା କି ଜୟ। ଇଷ୍ଟ ଦେବତା କି ଜୟ। ବାସୁକୀ ମାତା କି ଜୟ। ଶ୍ୟାମା କାଳୀ କି ଜୟ। ଏ ଗ୍ରାମର ସର୍ବମଙ୍ଗଳ ଜୟ, ଆନନ୍ଦେ ଏକ ବାର। ହରି ବୋଲ। बोलो माँ।